ହ୍ୟାଲୋ ଭାଇ, ନମସ୍କାର। ଯେତ୍କି ମୋର୍ ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ରିଲାକ୍ସ ଟିକେ ଦରକାର। ଆଉ ଫ୍ରେଣ୍ଡସ୍ ମାନେ, ଆପଣ ମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆରେ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଆଜି ମୁଇଁ ଆପଣଙ୍କୁ ଗୋଟେ ବହୁତ ସୁନ୍ଦର ଲୋକକେ ଗୋଟେ ଭେଟାବାର୍ ଲାଗି ଯାଉଛେଁ, ଯେନ୍ଟା କି ସତ୍ କହେବାକେ ଗଲେ ସେ ଆମର୍ ଗୁରୁ ବଲବାକେ ଚଲେ। ଆଉ ଯେ ଗୁରୁ କି ଆମର୍ କଲମପୁର ଗାଁର ଆମର୍ ମିଷ୍ଟର ଚିନୁ ଭାଇ ଏକା। ତ ମୁଇଁ ସେମାନକେ ଆଜି ଆପଣମାନକେ ମିଟ୍ କରାବାର୍ ଲାଗି ଚାହୁଁଛେଁ। ସେମାନକେ କେନ୍ତା ପାଇଲି କି ଆଜି ଆମର୍ ଗାଁ ଦେପୁର ପାଖ ଖରମାଲ ଗାଁରେ ଆଜି କଲମପୁର ନାଟକ ହେଲା। କଲମପୁର ନାଟକ ବାବଦରେ ତ କିଛି ଶୁଣିଥିବେ ଏକା। ତ ସେ କଲମପୁର ନାଟ ହେଲା, ଆଉ ତାର୍ ସାଙ୍ଗେ ଯେନ୍ ଏବେ ନେକ୍ସଟ ଭିଡ଼ିଓ, ଇ ଆଗରୁ ଯେନ୍ ଭିଡ଼ିଓ ମୁଇଁ ଆପଣକେ ଗୋଟେ ଭ୍ଲଗ୍ ଦେଖେଇଥିଲି, ସେଟା ବି ଦେଖିଲେ। ଆଉ ଏବେ ମୁଇଁ ଆପଣକେ ଚିନୁ ଭାଇର ଗୋଟେ ପର୍ସନାଲ ଟିକେ ଡାକଲି କଥା ହେବାର୍ ଲାଗି, ଯେହେତୁ ସେ ଗୋଟେ ମାନେ ପବ୍ଲିକର ମନ ଭିତରେ ସେ ବସି ଯାଇଛନ୍ ଆଗରୁ। ତ ମୁଇଁ ଆଶା କଲି କି ମୋର୍ ଏ ଚ୍ୟାନେଲ୍ରେ ବି ତାଙ୍କର କିଛି ଭିଡ଼ିଓ ଅପଲୋଡ଼ କଲେ କିଛି ଲୋକ୍ ଦେଖିବେ, ପ୍ରଶଂସା କରିବେ। ତ ସେଇ ହିସାବେ ମୁଇଁ ନେଇକରି ଆଇଛେଁ କିଛି ଜିନିଷ୍ ପଚରାବାର୍ ଲାଗି, କାଁ ଯେ କି ଏ ଚିନୁ ଭାଇ ଆଗରୁ ବହୁତ ଜାଗାରେ ସେ କାମ କରି ସାରିଲେ ନା। ତ ଚାଲନ୍, ବେଶୀ କିଛି ନାଇଁ କହିକରି, ମୁଁ ଡେରି ନାଇଁ କରିକରି ଆଗକେ ବଢ଼ାବି। ଆପଣମାନକେ ମୋର୍ ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଏଣ୍ଡ ସ୍ୱାଗତ ଜଣାଉଛେଁ। ତ ଯିମା ଆଉ ଆମର୍ ସେଇ ସୁନ୍ଦର କିବୋର୍ଡ ଆର୍ଟିଷ୍ଟ ଆମର୍ ଚିନୁ ଭାଇକେ ଦିଲ୍ ସେ ଦେଖିନେମା। ଆସନ୍, ଆମେ ଚିନୁ ଭାଇକେ ଆଜି ଭେଟ୍ ନେମା। ତ ପହେଲା ତ ମୋର୍ ଚିନୁ ଦାଦାକେ ଦିଲ୍ ସେ ନମସ୍କାର। ଜୟ କଳା, ଆଉ ତମକେ ବି ନମସ୍କାର, ଆଉ ତମର ଚ୍ୟାନେଲ୍ ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ଯେତ୍କି ଲୋକ୍ ଦେଖୁଛନ୍, ଯେତ୍କି ଦର୍ଶକ ବନ୍ଧୁ ଦେଖୁଛନ୍, ସମସ୍ତଙ୍କୁ ଆପଣଙ୍କର ଚିନୁ ଭାଇର ଭକ୍ତିପୂତ ନମସ୍କାର। ଆଉ ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଯାହା ବି ହଉ, ଆଜି ଖୁସି ଲାଗଲା ଯେ ଆମର୍ ସାଗର ଭାଇ ଆମକେ ଡାକଲେ, ତାଙ୍କର ଚ୍ୟାନେଲ୍ରେ କିଛି କଥା କହବାର ସୁଯୋଗ ଦେଲେ, ଦର୍ଶକ ମାନଙ୍କର ପାଖେ ପହଞ୍ଚାବାର ଗୋଟେ ସୁଯୋଗ ଦେଲେ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। Thank you ଦା। ତ ମୁଇଁ ପହେଲା ତ ଦାଦା ତ ପରିଚୟ ମାନେ କହେବାକେ ନାଇଁ ପଡ଼େ, ମୁଇଁ ଯେତ୍କି ତାଙ୍କର ତାରିଫ କରବି ସେତ୍କି ଆମର୍ ଲାଗି କମ୍ ଏ। ଫିର୍ ବି କହୁଛେଁ, ଦାଦାରୁ କିଛି ତାଙ୍କର ଗୋଟେ ନିଜର ପରିଚୟ ପତ୍ର ଆମେ ଜାଣିନେମା। ନିହାତି। କାଁ ଯେ କହୁଛେଁ କି ଆମର୍ ଯେତେ ବି ଆମର୍ କଳାକାର କି ଆମର୍ ନାଟ୍ୟ ଜଗତ୍କେ ଯେତେ ବି ଲୋକ୍ ପସନ୍ଦ କରୁଛନ୍, କିଛି ନୂଆ ଲୋକ୍ ବି ଅଛନ୍। ଅଛନ୍, ନୂଆ ଲୋକ୍ ଦିନକେ ଦିନ ନୂଆ ଲୋକ୍ ଆଉଛନ୍। ତ ନୂଆ ଲୋକ୍ ବି ଜାନି ପାରବେ କି ତାଙ୍କର ପରିଚୟ, ତାଙ୍କର ନାଁ କାଣା, ତାଙ୍କର ଗାଁ କାଣା, ତାଙ୍କର ଏ ଡିଷ୍ଟ୍ରିକ୍ଟ କାଣା, ସବୁ କିଛି ପରିଚୟ। ତ ଚାଲନ୍, ତାଙ୍କର କିଛି ପରିଚୟ ଶୁଣମା। ନିହାତି। ଆକ୍ଚୁଆଲି ସେଟା ଗୋଟେ କଥା ଯେ ଆମେ ଯେକୌଣସି କାର୍ଯ୍ୟକ୍ରମ କଲା ବେଳେ ପରିଚୟଟା ପ୍ରଥମେ ନିହାତି ସେଟା ଜାଣବାର ଜରୁରୀ ଏ। ଆଉ ମୋର୍ ପରିଚୟ ବି ଦେବି ମୁଇଁ ଦର୍ଶକ ବନ୍ଧୁ ମାନକେ, ଯିଏ ଜାଣିଛନ୍ ତାଙ୍କର ଲାଗି ବି, ଆଉ ଯିଏ ନେଇ ଜାନଲା ତାଙ୍କର ଲାଗି ବି ପରିଚୟ। ମୋର୍ ନାଁ ହଉଛି ଚିନ୍ମୟ ମହାରଣା, ଆଉ ଘର କଲମପୁର, ଆଉ ବ୍ଲକ ହେଡକ୍ୱାର୍ଟରରେ ଘର, ଆଉ ବର୍ତ୍ତମାନ କଲମପୁର ନାଟକରେ କିବୋର୍ଡ ଆର୍ଟିଷ୍ଟ ଆଉ ବ୍ୟାକଗ୍ରାଉଣ୍ଡ ସିଙ୍ଗର ହିସାବରେ କାମ କରୁଛେଁ। ଆଉ ଏନ୍ତା ପରିଚୟ, ଘର କଲମପୁରରେ, ପରିବାର ସବୁ ଅଛନ୍ ଘରେ, ମା ଅଛନ୍, ଆଉ ୱାଇଫ, ଗୋଟେ ଛୁଆ, ଗୋଟେ ପୁଅ ଗୋଟେ ଅଛେ, 2.5 ବର୍ଷର। ଆଉ ଘର ପରିବାର ସୁଖୀ ପରିବାର ହେନ୍ତା ବହୁତ ସୁନ୍ଦର ହିସାବେ ଚାଲିଛେ। ବହୁତ ବଢ଼ିଆ ଦାଦା। ଆଉ ମୋର୍ ଭଉଣୀ ମୋର୍ ସାଙ୍ଗେ ରହେସି, ଆଉ ତାର୍ ଝିଅ ଗୋଟେ ବି ମୋର୍ ସାଙ୍ଗେ ରହେସି, ଆଉ ପଢ଼ସନ୍ ମୋର୍ ଭାଞ୍ଜି ଯେ। ମୋର୍ ଭ୍ଲଗରେ ପ୍ରାୟ ଦେଖିଥିବେ ମୋର୍ ଭାଞ୍ଜିକେ। ଦେଖିଛେ। ତ ରହେସନ୍, ମୋର୍ ସାଙ୍ଗେ ରହେସନ୍, କାଏଁ ଯେ ଭାଞ୍ଜି ଘରେ ରହିକିନା ପଢ଼ୁଛନ୍। ଦାଦା। ତାପରେ ଭଉଣୀ ବି ଇନେ ଜବ୍ କରୁଥିଲା, ତ ରହିଛେ। ଦାଦା, ବହୁତ ବଢ଼ିଆ ଦାଦା। ଆରୁ ମୁଇଁ ଚାହୁଁଛେ କି ଆପଣଙ୍କର ଫ୍ୟାମିଲି ଗୋଟେ ହ୍ୟାପି ଫ୍ୟାମିଲି। ନିହାତି। ଆଉ ତାକର୍ ସାଙ୍ଗେ ସାଙ୍ଗେ ସବୁ ଲୋକ୍ ଖୁସିରେ ଥାନ୍, ସେଟା ମୁଇଁ ବି ଚାହୁଁଛେ, ଆର୍ ଆମର୍ ଦର୍ଶକ ବନ୍ଧୁମାନେ ବି ଚାହୁଁଛେ। ନିହାତି ଦର୍ଶକ ମାନଙ୍କର ଆଶୀର୍ବାଦ ଥାଉ, ଆମେ ଛୋଟିଆ କଳାକାର, ଦର୍ଶକ ମାନଙ୍କର ଆଶୀର୍ବାଦ ରହେଲା ବେଲେ ନିହାତି ଆମେ ଖୁସିରେ ରହିମୁ, ଆପଣ ମାନକେ ବି ଖୁସି ଦେମୁ। ଏଇଟା ଏକା କଳାକାରର ଧର୍ମ। ଚାଲନ୍ ଦାଦା, ବହୁତ ବହୁତ ଧନ୍ୟବାଦ। ତ ଦାଦା, ଏତେ ଦିନ ପରେ ମୁଇଁ ଆଜି ଆପଣକେ ପାଇଲି, ଇଟା ମୋର୍ ଗୋଟେ ସୌଭାଗ୍ୟ ଏ କି ଆଜି ମୁଇଁ ଆପଣକେ ଏତେ ଦିନ ପରେ ପାଇଲି। ଷ୍ଟାର୍ଟିଂରେ ଗୋଟେ ଥର ଆପଣଙ୍କର ଗାଁରେ ହିଁ ଯେନ୍ଟା ଓପନିଂ କରିଥିଲେ ଆପଣ ନାଟଟା, ଆଉ ସେଦିନ ହିଁ ଭେଟଘାଟ ହେଇଥିଲୁ। ତାପରେ କେତେ ଦିନ ତପସ୍ୟା କଲା ପରେ ଆଜି ଆପଣଙ୍କୁ ଭେଟ ପାଇଛୁ। ନାଇଁ, ତପସ୍ୟା, ଆମେ ଆଗରୁ ଯେତେବେଳେ ଯମୁନା ବାହାଲ ନାଟରେ କାମ କରୁଥିଲି, ସେ ଟାଇମରେ ତ ବହୁତ ଥର ମିଶିଥିଲୁ। ବହୁତ, ଆମର ଏରିଆ ବି ମାନେ କିଛି ନାଇଁ ହେଲେ ବି 100-150 କିଲୋମିଟର ବି ସାଗର ଭାଇ ଷ୍ଟ୍ରଗଲ କରିକିନା ଯାଇକିନା ଯମୁନା ବାହାଲ ନାଟ ସୁଟିଂ କରୁଥିଲେ। ଆଉ ଆମର ସାଙ୍ଗେ ଦିନ ଦିନ ରହି ଯାଉଥିଲେ, ଆମେ 10 ଦିନ 15 ଦିନ ପ୍ରୋଗ୍ରାମ କଲେ ରହି ଯାଉଥିଲେ ସାଙ୍ଗେ, ଗୋଟେ ପରିବାର ଭଳିଆ ହେଇ କରିଥିଲୁ। ସେଟା ବହୁତ ମେମୋରିଏବଲ ଜିନିଷ ମାନେ ସେଟା। କାହିଁ ଡଙ୍ଗରଲା ଏରିଆ, ଗୋଟେ ରାମପୁର ପାମପୁର ଏରିଆ ମାନେ ଯାଇକିନା ସାଙ୍ଗେ ରହିଛୁ, ସେଟା ମାନେ ବହୁତ ମଜା ମସ୍ତି କରିଛୁ, ବହୁତ ଭୋଜି ବି କରିଛୁ ସାଙ୍ଗେ। ଦାଦା, ଦାଦା, ସେଟା ଦାଦାଙ୍କର ହିଁ ଆଶୀର୍ବାଦ ହେ। ଆଉ ତାଙ୍କର ହିଁ କିଛି ଯେନ୍ଟା କି ଗୁରୁ ଯେନ୍ଟା କହେସନ୍, ସେଟା ହେଲା ମୋର୍ ଗୁରୁ ହେ। ଆଉ ମତେ କିଛି ନଲେଜ ଦେବେ ତ ସେ ହିସାବେ ମୁଇଁ କାମ କରବି। ତ ସେଥିର୍ଲାଗି ତାକର୍ ସାଙ୍ଗେ ମୁଇଁ ବୁଲୁଥିଲି। ଆଉ ଦାଦା ବି ତାକର୍ ଲାଇଫରେ ବହୁତ ଷ୍ଟ୍ରଗଲ୍ କରିଛନ୍, ଆଉ ସେ ଜିନିଷଟା ଆମକେ ବି କରବାକେ ପଡୁଛେ। ତ ଚାଲନ୍, ଦାଦାର ତ ଏବେ ପରିଚୟ ଜାନଲୁ, ତାକର୍ କିଛି ଆମର୍ ନାଟ୍ୟ ଜଗତ ବାବଦରେ କିଛି ବୁଝିନେମା। ତ ଦାଦା, ନାଟ୍ୟ ଜଗତ କିଛି ବାବଦରେ ମୁଇଁ ପଚରାଇ ପାରବି ଆପଣକେ? ନିହାତି, ନିହାତି। ଦର୍ଶକ ମାନେ ବି ଜାଣବା ଲାଗି ଯେନ୍ ଜିନିଷ ଚାହୁଁଛନ୍, ବୋଧେ ସେ ଆପଣଙ୍କର ପ୍ରଶ୍ନ ଭିତରେ ସେ ଦର୍ଶକ ମାନେ ପ୍ରଶ୍ନ ବି ଥାଇପାରେ। ଦାଦା, ଦାଦା। ତ ପହଲା ତ ଦାଦା ମୁଇଁ ଗୁଟେ ଜିନିଷ ପଚରାବି କି ଆପଣକେ, ଆପଣ ଯମୁନାବାହାଲ ନାଟରେ ଆଗ ତ ବହୁତ ସୁନ୍ଦର କାମ କରୁଥିଲେ, ବଢ଼ିଆ ଆପଣର ହାଇଲାଇଟ୍ ଥିଲା। ଯମୁନାବାହାଲ ନାଟ କେନ୍ ଚ୍ୟାନେଲ୍ ବୋଲେ ମାନେ ଯେତେ ବି ପବ୍ଲିକ ପ୍ରାୟ ଲୋକ କହିଦେସନ୍, ଆଜି ବି ଗୁଟେ ମାନେ ଦେଖବାର୍ ଲାଗି ମିଲଲା କି ସୁର ସଙ୍ଗମ ଏଣ୍ଟରଟେନମେଣ୍ଟ। ତ ସେନ୍ତା କାଣା ଏ ପ୍ରୋବ୍ଲେମ୍ ହେଲା କି କାଁ କାଜେ ଯମୁନାବାହାଲ ନାଟଟା ଛାଡ଼ଲେ, ସେଟା ଦୁଇ ପଦ ଶୁନମା। ଯମୁନାବାହାଲ ନାଟ ଛାଡ଼ବାଟା ଆକ୍ଚୁଆଲି ମୋର୍ ଭିଡିଓରେ ବି ମୁଇଁ ଫ୍ୟାକ୍ଟ କଜଟା ନାଇଁ କହେଲା। ଦାଦା। ତ କିଛି ଜିନିଷ କହି ହେସି, କିଛି ଜିନିଷ ନାଇଁ କହି ହୁଏ। ହଁ। ତ ଗୋଟେ କଥା ହଉଛେ, ମୋର୍ ଗୋଟେ ସ୍ୱପ୍ନ ଥିଲା, ଦାଦା, ଯେ ମୁଇଁ ନିଜେ ଗୋଟେ ଅନୁଷ୍ଠାନ କେନ୍ତା କରବି। ଦାଦା। ଆଉ ନିଜେ ଗୋଟେ ଅନୁଷ୍ଠାନରେ ବେଲେ, ଫ୍ୟାକ୍ଟ କଥା ହେଲା ଗାଁରେ କେନ୍ତା କରି ଗୋଟେ ଅନୁଷ୍ଠାନ କରବି, ଗାଁରେ ଯେନ୍ କଳାକାର ଅଛନ୍, ଦାଦା, ଲୁକି କରି ରହିଛନ୍, କି ନୂଆ ପିଲାମାନକେ କିଛି ଉଦ୍ଭାବନ କରବା ଲାଗି, ନୂଆ ପିଲାମାନକେ କିଛି ଦର୍ଶକର ସାମ୍ନାକେ ଆଣବା ଲାଗି ଚାହିଁଲି, ସେଟା ଗୋଟେ କାରଣ। ତାପରେ ଯମୁନାବାହାଲ ଛାଡ଼ବାର ଆହୁରି ବି କିଛି କାରଣ ଅଛେ, ଦାଦା, ଯେନ୍ଟା କି ଯମୁନାବାହାଲର ଆର୍ଟିଷ୍ଟ ଦେଖୁଛନ୍ ବୋଇଲେ ବି ଖରାପ ଭାବଲେ ଭାବି ପାରନ୍, କିଛି କଥା ନାଇଁ। ପାର୍ଟିର କିଛି ନେଗ୍ଲିଜେନ୍ସି ଥିଲା। ଦାଦା। ପାର୍ଟିର କିଛି ନେଗ୍ଲିଜେନ୍ସି ଥିଲା, ଆଉ ମାନେ ସିନିୟର କଳାକାର ମାନେ ଜୁନିୟର କଳାକାର ମାନକେ ଆସବୁ ବେଲେ ଆ, ନାଇଁ ବେଲେ ନାଇଁ, ଇ ଟାଇପର କଥା ବି ଶୁଣବାକେ ମିଲଲା। ତ ସେ ଟାଇପ କଥା ଶୁଣିକିରି ମନ ଟିକେ ଭାଙ୍ଗିଗଲା। କିନ୍ତୁ ଏବେ ବି ଯମୁନାବାହାଲ ମୋର ଅନୁଷ୍ଠାନ ହେ, କିନ୍ତୁ କିଛିଟା ଡିଷ୍ଟର୍ବାନ୍ସ ହେଇଥିଲା, ସେ ଜିନିଷ ଲାଗି ଏକା ଯମୁନାବାହାଲ ଛାଡ଼ିଥିଲି। ଆଜି ଫ୍ୟାକ୍ଟ କଥା କହିଦଉଛେ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ଚ୍ୟାନେଲରେ। ତ ସେ ଜିନିଷଟା ହେନ୍ତା ହେଇଥିଲା। ତାପରେ ଆହୁରି କିଛି ହେନ୍ତା କିଛି କାରଣ ନାଇଁ ନା। ଯମୁନାବାହାଲର ଏବେ ବି ସବୁ ଆର୍ଟିଷ୍ଟ, ଆମର ଲୋକେନ୍ଦ୍ର ଦା ହେଲେ, ଯଶୋଦା, ସମ୍ରାଟ ଦା, ଆମ ରିଙ୍କୁ ହେଲା, ତାପରେ ପ୍ରାୟ ଆର୍ଟିଷ୍ଟ, ଆମର ଲିଙ୍ଗ ଭାଇ, ସବୁବେଳେ କଥାବାର୍ତ୍ତା ହେସୁଁ। ହେନ୍ତା କିଛି ନାଇଁ ନା, ଯମୁନାବାହାଲ ସାଙ୍ଗେ ସମ୍ପର୍କ ସେମାନେ ତୁଟେଇ ପାରନ୍, କିନ୍ତୁ ଯମୁନାବାହାଲ ନାଟକ ମୋର୍ ଲାଗି ଗୋଟେ ବିଦ୍ୟାଳୟ ଏ। ସେନୁ ମୁଇଁ ବହୁତ ଜିନିଷ ଶିଖିଛେଁ। ଆଜି ଯେନ୍ ନାଟକ ମୁଇଁ କରୁଛେଁ, ସେଟା ଶିଖିଛେଁ, ମ୍ୟାନେଜମେଣ୍ଟଟା କେନ୍ତା କରାହେସି, ଗୋଟେ ପିଲାକେ କେନ୍ତା ଖୁସି ରଖାହେସି, ପିଲାକେ କେନ୍ତା କରି ଭଲସେ ମେଣ୍ଟେନ୍ କରାହେବା, ସେ ଜିନିଷଟା ମୁଇଁ ଶିଖିଛେଁ ଯମୁନାବାହାଲରୁ। ବୋଲେ ସେନୁ ହିଁ ଶିଖିକରି ଆପଣ ସେନୁ ସେଟା ମୁଇଁ ସବୁବେଳେ କହେସି, ଯମୁନାବାହାଲ ନାଟକ ମୋର୍ ଲାଗି ଗୋଟେ ବିଦ୍ୟାଳୟ ଏ। ସେନୁ ଶିଖିଛେଁ ମୁଇଁ ବହୁତ ଜିନିଷ। ଆଉ ଖାସ କରି ଲୋକେନ୍ଦ୍ର ଦା ମୋର୍ ବହୁତ ବଡ଼ ଆଇଡିଆଲ ଏ ନାଟ୍ୟ ଜଗତରେ। ସେମାନେ କେନ୍ତା କିନା ଗୋଟେ ପିଲାର ମନ କିଣି ହେବା, ଗୋଟେ ପିଲାକେ କେନ୍ତା କିନା ହୁରି କିନା ବି, ଗୋଟେ ପିଲାକେ ପଦେ ହୁରଲେ ବି ସେ ପିଲା ଖରାପ ନାଇଁ ଭାବେ। ଏଟା ଲୋକେନ୍ଦ୍ର ଦା ପାଖେ ଗୋଟେ ଗୁଣ ଅଛେ। ଗୋଟେ ପିଲା ତୁଇ ଗୋଟେ ଏନ୍ତା କାମ ନାଇଁ କରବୁ, ତୁଇ ଗୋଟେ ଏଇଟା କରିଦେଲୁ, ଭୁଲ କରିଦେଲୁ, ଇ ଜିନିଷ କହେଲେ ବି ଗୋଟେ ଲୋକ ସାମ୍ନା ବାଲା ଖରାପ ନାଇଁ ଭାବେ। ଏବଂ ମୁଇଁ ତମକେ ହୁରବି, କିନ୍ତୁ ତମେ ମତେ ଖରାପ ନାଇଁ ଭାବ। ସେ ଜିନିଷଟା ଲୋକେନ୍ଦ୍ର ଦା ପାଖରୁ ମୁଇଁ ଶିଖିଛେଁ, ବହୁତ ଗୁଡ଼ା ଜିନିଷ ଶିଖିଛେଁ ଲୋକେନ୍ଦ୍ର ଦା ପାଖରୁ। ମୋର୍ ବିଦ୍ୟାଳୟ ଯମୁନାବାହାଲ। ଚାଲନ୍ ଦାଦା, ବହୁତ ବଢ଼ିଆ। ତାପରେ ଦେଖୁନ୍ ଦାଦା, ଯମୁନାବାହାଲ ନାଟ ତ ଛାଡ଼ଲେ। ଏବେ ଗୁଟେ ଜିନିଷ ଜାନମା କି ଆପଣ ଏଇ ନୂଆ ନାଟ ଯେନ୍ କଲେ, ଆପଣର ଯେନ୍ କଲମପୁର ନାଟଟା ଯେନ୍ ଷ୍ଟାର୍ଟ ହେଲା, ତ ନାଟ କରିକିନା କେତେ ଖୁସି, କେତେ ଦୁଃଖ ଆପଣକେ ମିଲଲା? ନାଇଁ, ଖୁସି ତ ବହୁତ ଖୁସି। ଖୁସିର କାରଣ ବି ବହୁତ କାରଣ ଅଛେ। ପ୍ରଥମେ ତ ମା ତାରିଣୀଙ୍କର ଆଶୀର୍ବାଦ ନିହାତି ମୋର୍ ମୁଡ୍ ଉପରେ ଅଛେ, ମୋର୍ ଯେତ୍କି ଆର୍ଟିଷ୍ଟ ଅଛନ୍, ଯେତ୍କି କଳାକାର। ଆଉ ଇନେ ଗୁଟେ କଥା କହିବି ଯେ ଅନୁଷ୍ଠାନ ମୁଇଁ ଷ୍ଟାର୍ଟ ନାଇଁ କଲା, ଅନୁଷ୍ଠାନଟା ମାର୍ ଆଶୀର୍ବାଦ ହେଲା। ଫେର୍ ଗାଁର ଯେତ୍କି ଭାଇ କଳାକାର, ଯେତ୍କି କଳାକାର ବି ଅଛନ୍, ସବକର୍ ସାଥ୍ ମିଲଲା। ଆଉ ଯେତ୍କି ଆମର୍ ଗାଁର ଅନୁଷ୍ଠାନର ଯେତ୍କି ବି ଅଛୁଁ, ଆମର୍ ବିଜୟ ଦା, ତାପରେ ଆମର୍ ରାଜିନ ହିରୋ ଯିଏ କରୁଛନ୍, ତାପରେ ଆମର୍ କ୍ରିଷ୍ଣା ଯିଏ ଆଉ ଗୁଟେ ହିରୋ କରୁଛନ୍, ରିଣ୍ଟୁ ଭାଇ, ତାପରେ ଆମର୍ ମ୍ୟାନେଜର ଯିଏ ଅଛନ୍ ଭକ୍ତ ମାମୁଁ, ଦେବେନ୍ଦ୍ର ମାମୁଁ, ଅଲ୍, ତୋଫାନର ତ ବହୁତ ଯୋଗଦାନ ଅଛେ। ତୋଫାନ ମାମୁଁ, ତାପରେ ସବୁ ଆମର୍ ଲିଙ୍ଗଦା କମେଡିଆନ ଯେ, ତାପରେ ଟଙ୍କ କମେଡିଆନ, ସମସ୍ତଙ୍କର ବହୁତ ଯୋଗଦାନ ଅଛେ। ଯାର ନାଁ ନାଇଁ ପାରୁଛେ, ଯଦି ଭିଡିଓ ଦେଖ, ଖରାପ ନାଇଁ ଭାବବେ। ସମସ୍ତଙ୍କର ହେଲ୍ପ, ସମସ୍ତଙ୍କର ଯୋଗଦାନ ଅଛେ, ଆଉ ସମସ୍ତେ ହେଲ୍ପ କରିଛନ୍, ତ ସମସ୍ତଙ୍କର ସାଥ ପାଇକିନା ସେଟା ଖୁସି। ଆଉ ବହୁତ ବଡ଼ ଖୁସି ମା ତାରିଣୀଙ୍କର ଆଶୀର୍ବାଦ ଅଛେ ଆମର ଉପରେ। ଯାହା ବି ହଉ, ଗୋଟେ ଅନୁଷ୍ଠାନ ଠିଆ କରିପାରିଲୁ, ଗୋଟେ ଅନୁଷ୍ଠାନ ଆଗକେ ନେବା ଲାଗି ଚେଷ୍ଟା ଚାଲିଛେ। ତ ସେ ଜିନିଷ ଲାଗି ଆମେ ନିହାତି ବହୁତ ଖୁସି। ଆଉ ବାକି ରହିଲା ଦୁଃଖ, ଦୁଃଖ ଏଇଟା ଯେ ଏଟା ତ ଖୁସିର କଥା ଜାଣିଲୁ, ନାଇଁ କି? ଖୁସିର କଥା, ଖୁସିର ବହୁତ କାରଣ ଅଛେ। ଆଉ ଭିଡିଓ, ସର୍ଟ ଭିଡିଓ ଯେହେତୁ ହେବା, ଗୋଟେ ଟାଇମ ଲିମିଟ ଭିତରର ଭିଡିଓ, ଏତ୍କି କଥା ତ ନାଇଁ କହି ହୁଏ। ତ ଦୁଃଖ ଗୋଟେ ଜିନିଷ, ଦୁଃଖ ତ ଅଛେ ଯେ ଆମର୍ ନାଟ ଗୋଟେ ବହୁତ ସୁନ୍ଦର କାହାଣୀକେ ନେଇକରି, ଆପଣ ତ ନିଜେ କାହାଣୀ ଦେଖିଲେ, କାହାଣୀ ମତେ ତ ଲାଗ୍ସି ବହୁତ ସୁନ୍ଦର କାହାଣୀ ଗୋଟେ। ନାଇଁ, ବଢ଼ିଆ, ବହୁତ ବଢ଼ିଆ ଅଛି, ଭଲ ଲାଗ୍ସି, ବହୁତ ଭଲ ଲାଗ୍ସି। କିନ୍ତୁ ଟିକେ ଭାଇରାଲ ନାଇଁ ହେଇପାରୁଛେ। ତ ଖାସ କରି ୟୁଟ୍ୟୁବର ମାନେ ଟାଇମ ନାଇଁ ଦେଇ ପାରବାର୍। ଆଜି ଆପଣ ଟାଇମ ଦେଲେ, ଆଉ ଆଜି ପ୍ରୋଗ୍ରାମ, ଖଏରମାଲ ପ୍ରୋଗ୍ରାମ ବି ଆପଣଙ୍କର ଇନଭାଇଟ, ଆପଣଙ୍କର ନିମନ୍ତ୍ରଣ ଥିଲା, ଆଉ ଆସିକିନା ପ୍ରୋଗ୍ରାମ କଲୁ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଆଉ ୟୁଟ୍ୟୁବର ମାନେ ଟିକେ ଆମକେ ଟାଇମ ନାଇଁ ଦେଇ ପାରୁଛନ୍, ଯେନ୍ଟା ବି ଯେନ୍ ୟୁଟ୍ୟୁବର ବି ଆସୁଛନ୍, ସୁଟିଂ କଲେ ବି ଭିଡିଓ ଅପଲୋଡ ନାଇଁ କରୁଛନ୍, ସେଟା ଗୋଟେ ଦୁଃଖ। ଦେଖୁନ୍ ଦାଦା, ଯଦି ମୋର୍ କଥା ପଦେ କହିବି, କଥା ଛେକି କରି କହୁଛନ୍ତି, ଖରାପ ନାଇଁ ଭାବବେ। ମୁଇଁ ତ ଏଜ୍ ଏ ଗୋଟେ ବିଜନେସ ମ୍ୟାନ୍। ଆପଣ ତ ନିଜେ ଦେଖୁଛନ୍, ମୋର ଦୁଇଟା ଦୋକାନ ଅଛି, ଦୁଇଟା ଦୋକାନ। ପ୍ଲସ୍ ମୁଁ ଫାର୍ମାସି କୋର୍ସ ବି କରୁଛି। ଏ ସବୁ ଜିନିଷ ତାର କଲେଜ ମୁଇଁ ଯାଇଛେ। ମେଡିକାଲ ଲାଇନରେ ବି ପାଠ ପଢୁଛେ, କଲେଜ ବି ଯାଇଛନ୍, ତାକୁ ଗୋଟେ ସାଙ୍ଗ ଜଣେ ପଢୁଥିଲେ। ତ ଇ ସବୁ ଜିନିଷ କରବାକେ ଗଲେ ଦାଦା, ମତେ ଟିକେ ବହୁତ ଟାଇମ କମ୍ ମିଳୁଛି। ହଁ, ନିହାତି। ନାଇଁ, ସେ ଜିନିଷ ଆମେ କାହାକେ କମ୍ପ୍ଲେନ ନାଇଁ କରବାର୍, କେ ୟୁଟ୍ୟୁବର କେ କମ୍ପ୍ଲେନ ନାଇଁ କରବାର୍ ଯେ ଆମର ଭିଡିଓ ଅପଲୋଡ ନାଇଁ କରବାର୍, ତାଙ୍କର ସୁବିଧା ନାଇଁ ହେବା କି କାଣା ଯାହା ବି ହଉ। ତାପରେ ନାଇଁ, ୟୁଟ୍ୟୁବର ଦେଖ, ଆମର କଳାକାର ୱାର୍ଲଡ ହେଲେ, ତାପରେ ଆମର କଳାହାଣ୍ଡି ଷ୍ଟୁଡିଓ ହେଲେ, ତାପରେ ଆମର ଷ୍ଟାର କଳାକାର, ବହୁତ ୟୁଟ୍ୟୁବ ଅଛନ୍, ଆମର ୟାସୁ କ୍ରିଏସନ, ତ ସମସ୍ତେ ୟୁଟ୍ୟୁବର ମୋର୍ ସାଙ୍ଗେ ବହୁତ ସୁନ୍ଦର ଲିଙ୍କ ହେ। କିନ୍ତୁ ଯେହେତୁ ୟୁଟ୍ୟୁବରେ ଆମର ଭିଡିଓ ଟିକେ ଭଲସେ ନାଇଁ ପଡି ପାରୁଛେ, ଅପଲୋଡ ନାଇଁ ହେଇପାରୁଛେ। ତ ଆଜିକାଲିର ଦର୍ଶକ କାଣା ନାଟ ଲାଇଭ ଦେଖବା ଅପେକ୍ଷା ଆଗେ ୟୁଟ୍ୟୁବରେ ଲୋକ ଦେଖି ପକଉଛନ୍। ତ ସେ ୟୁଟ୍ୟୁବରେ ଆମର ନାଟ ଟିକେ ଅଧିକା ନାଇଁ ପଡି ପାରୁଛେ। ଆଉ ମୁଇଁ ବି ଗୋଟେ ୟୁଟ୍ୟୁବର ଏ, କିନ୍ତୁ ମୋର୍ ଭିଡିଓ ମୁଇଁ ପକେଇ ନାଇଁ ପାରୁଛେ, କାଏଁ ଯେ ମୁଇଁ କାମ କରୁଛେ, ଆର୍ ଫେର୍ ମୋର୍ ମୋବାଇଲର ଟିକେ ଡିଷ୍ଟର୍ବାନ୍ସ ଥିବା ହେତୁ ମୁଇଁ ଭିଡିଓ ବି ଭଲସେ ବନେଇ ନାଇଁ ପାରୁଛେ। ତ ସେଟା ଗୋଟେ ଦୁଃଖ ରହୁଛେ ଯେ ଆମରଟା ଭାଇରାଲ ନାଇଁ ହେଇପାରୁଛେ, ଲୋକର ପାଖେ ପହଞ୍ଚି ନାଇଁ ପାରୁଛେ। ପହଞ୍ଚି ନାଇଁ ପାରୁଛେ। ସେଟା ଗୋଟେ ଦୁଃଖ ଅଛେ। ଆଉରି ଆଉ କିଛି ଦୁଃଖ ନାଇଁ, ନାଟ କରିକିନା ବହୁତ ଖୁସି ହେ। ଗୋଟେ ଅନୁଷ୍ଠାନ ଠିଆ କରିପାରିଲୁ, ବହୁତ ଖୁସି ସେଥିରେ। ଆରେ ଦାଦା, ଆର୍ ଗୋଟେ ଜିନିଷ, ଆଜି ବି ଯେନ୍ ଆମେ ଆମର ଦେବପୁର ଖଇରମାଲ ଗାଁରେ ଯେନ୍ ନାଟ କଲୁ, ଇନେ ମତେ ସତ୍ କହେବାର୍ ଗଲେ ମାନେ ଅପସନ୍ ଦେଲେ ଯେ କେନ୍ ନାଟ ଆନଲେ ଭଲ୍ ହେବା, କାଣା ଆନଲେ ଭଲ୍ ହେବା, ଏସବୁ ଜିନିଷ। ଯେହେତୁ ମୁଇଁ ଗୋଟେ ଛୋଟିଆ ମୋଟିଆ ୟୁଟ୍ୟୁବର ଏ, ତ ନାଟ ବାବଦରେ କିଛି ଅଭିଜ୍ଞତା ଥିବା, ତ ଏସବୁ ଜିନିଷ କହିଲାକେ ଆଡଭାନ୍ସଲି ମୁଇଁ ଜାନିଛେଁ ଯେ କେନ୍ ନାଟ ବୁକିଂ ଅଛେ। ଏନି ଟାଇମ୍ ଆମର ଗ୍ରୁପ୍ ମାନେ ତ ଅଛେ ଏକା, ହଏ, ହଏ। ନାଟ୍ୟ ଜଗତ ଗ୍ରୁପ୍ ମାନେ ଅଛେ, ସେନେ ଡେଟ୍ ମାନେ ଅପଡେଟ୍ ଦିଆ ହଉଛେ ନା, କେନ୍ ନାଟ ବୁକିଂ ଅଛେ, କାଣା ଅଛେ। ତ ସେ ହିସାବେ ସଜେସନ୍ ଦେଲେ ଯେ କଲମପୁର ନାଟ ଗୋଟେ ଏକଦମ ବଢ଼ିଆ ଅଛେ। ପ୍ଲସ୍ ମୁଇଁ ଆପଣକେ ଲିଙ୍କ୍ ବି ସେୟାର କରୁଛେଁ, ତାର ଭିଡିଓ କିଛି ଦେଖି ଦିଅନ୍। ଆଉ ଭିଡିଓ ଦେଖିଲା ପରେ ୟେସ୍ କଲେ, ତାପରେ ସାଙ୍ଗେ ସାଙ୍ଗେ ମୁଇଁ ସେମାନକେ ନମ୍ବର ଦେଲି, ତାପରେ ସେମାନେ ଆପଣକେ କଣ୍ଟାକ୍ଟ କଲେ। ହଁ କି ନାଇଁ? ଆଗ ମୋର୍ ସାଙ୍ଗେ କଥା ହେଲେ, ମୁଇଁ ବି ଆପଣଙ୍କ ସାଙ୍ଗେ କଥା ହେଇଥିଲି। ପ୍ଲସ୍ ସେମାନେ ନମ୍ବର ମାଗଲେ, ନମ୍ବର ଦେଲି, ମୁଇଁ ପୁରା କଥା ହେଲି। ତ ବହୁତ ବଢ଼ିଆ କହିଲେ ଦାଦା। ତ ଏବେ ଜାନମା ଆମର୍ ନୂଆ ନାଟ ଲାଗି। ଇ ଜାଗା ଆପଣ ଯେ ନୂଆ ନାଟ ବର୍ତ୍ତମାନ କରୁଛନ୍, ଇ ନୂଆ ନାଟରେ ଆପଣ ଗୋଟେ ଲୋକର ହାତ ତ କିଛି ନାଇଁ। ନାଇଁ, ନାଇଁ, ନାଇଁ। ତ ଇ ଜାଗାରେ କାହାର କାହାର ହାତ ଅଛେ, ତାକର ବିଷୟରେ ଦୁଇ ପଦ ଟିକେ। ନିହାତି ଗୋଟେ ଲୋକ୍, ଗୋଟେ ଅନୁଷ୍ଠାନ ଗୋଟେ ଲୋକ୍ କେବେ ନାଇଁ ହେଇପାରେ। ଗୋଟେ ଅନୁଷ୍ଠାନ କିଛିଟା ଲୋକ୍ କେ ନେଇ କରି ଗୋଟେ ଅନୁଷ୍ଠାନ। ୟୁନିଟି। ହେବା। ୟୁନିଟି, ହଁ। ଏକତା ହିଁ ବଳ। ତ ପ୍ରଥମ ତ ଯେନ୍ଟା କହିଲି, ମା ତାରିଣୀଙ୍କର ଆଶୀର୍ବାଦ, ନିହାତି। ମା ତାରିଣୀଙ୍କର ପ୍ରେରଣା, ସେଟା ଅଛେ। ତାପରେ ଦୁଇରେ ଆମର କଳାକାର ମାନେ ସାଥ ଦେଲେ, ସେଟା ପ୍ରେରଣା। ସମସ୍ତଙ୍କ କଳାକାର ମାନଙ୍କର ସାଥ ଅଛେ, କଳାକାର ମାନଙ୍କର ପ୍ରେରଣା। ଯେନ୍ କଳାକାରକେ କହିଲି ଗୋଟେ ନୂଆ ନାଟ ଗୋଟେ କର୍ମା ବୋଇଲେ, ହଁ, ଠିକ୍ ଅଛେ। ସବୁ ଲୋକ୍ ପୁରା ଜୋଶ ଦେଇକରି, ଲାଗି ପଡ଼ିକରି, ଘରର ଦ୍ୱାରର କାମ ଧାମ ଛାଡ଼ି କରି ସବୁ କଳାକାର ଆସିକରି କାମ କଲେ। ଆହୁରି ବହୁତ ବଡ଼ ହାତ ତ ମୋର୍ ମାର୍ ହାତ ଅଛେ। ମୋର୍ ମାର ବହୁତ ସପୋର୍ଟ, ମୋର୍ ମା ଫାଇନାନ୍ସିଆଲି ମତେ ବହୁତ ହେଲ୍ପ। ତ କିଛି ନାଇଁ ହେଲେ ଗୋଟେ ନାଟର ଅନୁଷ୍ଠାନ ଆରମ୍ଭ କରବା ଲାଗି, ଛୋଟିଆ ମୋଟିଆ ହିସାବରେ ଅନୁଷ୍ଠାନ ଗୋଟେ ଚଲାବା ଲାଗି 5ରୁ 7 ଲାଖ ଟଙ୍କା ନିହାତି ଦରକାର। ସବୁ ଜିନିଷ ସେତ୍କି ଫାଇନାନ୍ସିଆଲି ହେଲ୍ପ ମୋର୍ ମା କରିଛନ୍। କରିଛନ୍। ମୋର୍ ମା ଇଟା ବୋଲି କରି ନାଇଁ, ପ୍ରତି କ୍ଷେତ୍ରରେ ମୁଇଁ ନାଇଁ, ଇ କିବୋର୍ଡ ଦରକାର ମକେ, ଇ କିବୋର୍ଡ ବଜାବି। ହଁ, ଠିକ୍ ଅଛି। ଲାଖେ ଟଙ୍କା ବିଟି ଦେବା, 50,000, 80,000 ଟଙ୍କିଆ କିବୋର୍ଡ ବଜଉଛେ, ସବୁ କିବୋର୍ଡ। ମୋର୍ କେତେଟା କିବୋର୍ଡ ଫିକି ଦେଇ ସାରଲି ନା, M364 ବଜଉଥିଲି, ସେଟା ଫିକି ଦେଲି। ସେଟା କିଣବା ଲାଗି ମୋର୍ ମା ପଇସା ଦେଇଥିଲା। X-Fresh30, ଏବେ ତାର ରେଟ୍ 60-70,000, 70,000 ଏବଭ ଅଛେ। ସେ କିବୋର୍ଡ ଆନଲି, ସେ ଟାଇମରେ ରେଟ୍ କମ୍ ଥିଲା। କମ୍ ଥିଲା। ସେ କିବୋର୍ଡ ଆନଲି, କିବୋର୍ଡ ଆଣିକରି ତାର ପଇସା ନେବାର ହେଲା ଭିତରେ କିବୋର୍ଡ ଖରାପ ହେଇଯାଉଛେ। ସେଟା କିନ୍ତୁ ମୋର୍ ମା କେବେ ବି ପଇସା ବୁଡ଼େଇ ଦଉଛୁ, ଇଏ କରୁଛୁ, ସେ କରୁଛୁ ନାଇଁ କହିକିନା ସବୁବେଳେ ମୋର୍ ମା ଯେତେ ଟଙ୍କା ମାଗଲେ ଏତ୍କି ଟଙ୍କା ହେଲ୍ପ କରିଛେ ମୋର୍ ମା। ତ ମାର୍ ପ୍ରେରଣା, ତାପରେ ଆହୁରି ଗୋଟେ ବହୁତ ବଡ଼ ପ୍ରେରଣା, ବହୁତ ବଡ଼ ହେଲ୍ପ ଆମର ଅଶୋକ ଆଜ୍ଞା। ଅଶୋକ କର, ଯେ ଲଛିପୁର ନାଟରେ ଡୁବି ତାବଲା ପ୍ଲେ କରୁଛନ୍, ନାଲ ବଜଉଛନ୍। ନାଲ ବଜଉଛନ୍। ସେ ମତେ ମାନେ ଫାଇନାନ୍ସିଆଲି ବି ହେଲ୍ପ କରିଛନ୍। ନାଟରେ କେତେବେଲେ ଯଦି ପଇସା ପତର ଅଭାବ ହେଲା ବେଲେ ମତେ କହେବ, ଯେତେବେଲେ ଯେନ୍ ପ୍ରୋବ୍ଲେମ୍ ହେଲା ମତେ କହେବ ବୋଲିକିନା, ଯେତ୍କି ବେଲେ ବି ଆମେ ଟୁଣ୍ ଫୁଟେଇଛୁଁ, ହେନ୍ତା ହଜାର ଉପରେ, 10-12 ହଜାର ବେଲେ, ମିନିମମ୍ 30-40 ହଜାର ତ ହେଲ୍ପ କରିଛନ୍ ମତେ। ଆର୍ ଆମର୍ ଓପନିଂ ପ୍ରୋଗ୍ରାମ ବେଲେ ବି ଯାଇକିନା କିଏ ଗେଷ୍ଟ ଆସଲେ, କିଏ ଗଲେ, କିଏ ଖେଲେ, କିଏ ନାଇଁ ଖେଲେ, ସେ ଜିନିଷ୍ ହେଲ୍ପ, ବହୁତ ହେଲ୍ପ। ତାପରେ ନାଟ୍ୟ ମହାସଂଘର ବହୁତ ବଡ଼ ହେଲ୍ପ ଅଛେ ଆମର୍ ଉପରେ। ଆଜ୍ଞା। ଆମର୍ ରଞ୍ଜନ ପଣ୍ଡା ଆଜ୍ଞା, ଆମର୍ ଯେନ୍ ପ୍ରେସିଡେଣ୍ଟ ଅଛନ୍, ତାପରେ ପି.କେ. ଦୁର୍ଗା ଆଜ୍ଞା, ଡଙ୍ଗରୁ ବାଗ ଆଜ୍ଞା, ତାପରେ ଆମର୍ ଲୋକେନ୍ଦ୍ର ଦା ବି ମତେ ବହୁତ, ମାନେ ମୋରାଲ ସପୋର୍ଟ, ତୁଇ ଚଲେଇବୁ ଚଲା, ଭଲସେ ଚଲା ବୋଲିକିନା ବହୁତ ଆଶୀର୍ବାଦ। ତାପରେ ଆମର୍ ଧନ, ଯମୁନାବାହାଲ ନାଟକର ସେକେଣ୍ଡ ହିରୋ, ବିଭୂତି ଭାଇ, ଦୁଷ୍ମନ୍ତ ଭାଇ, ସମସ୍ତେ ବହୁତ ହେଲ୍ପ। ତାପରେ ଆମର ଗୋଟେ କ୍ଲାସମେଟ୍, ମୋର୍ ସାଙ୍ଗ ଜଣେ, ତାଙ୍କର୍ ନାଁ ଆକାଶ ରଣା। ଆକାଶ ରଣା। ମୋର୍ କ୍ଲାସମେଟ୍ ଅଛେ। ଆଜ୍ଞା। ତ ସେ ବହୁତ moral support, financial support, help କରିଛନ୍। ଆଜ୍ଞା। ତାପରେ ଆମର୍ ଗାଁର ଆଉ ଗୋଟେ ଜିତେନ୍ଦ୍ର ରଣା ବୋଲିକିନା, ସେ ଆଜ୍ଞା ବି, ସେ ତ ଭଗବାନ ଭଳିଆ ହେଇକରି ଆସିକରି ଆମକେ ହେଲ୍ପ କଲେ। ଆମର୍ ନାଟ୍ ଯେତ୍କି ବେଲେ ଆରମ୍ଭ ହଉଥିଲା, ତ ସେ ଟାଇମ୍ରେ ସେ, ମାନେ ଆମେ ଫାଇନାନ୍ସିଆଲି ପ୍ରୋବ୍ଲେମରେ ଅଲରେଡ଼ି ଆମେ କ୍ରେଡିଟ୍ ହେଇ ସାରିଥିଲୁ ନା, ବହୁତ ସାରା ଲୋକର୍ନୁ ପଇସା ମାନେ କଲେକ୍ସନଟା କରିଦେଇଥିଲୁ ନା, ଆଉ କାହାକେ ମାଗବା ଲାଗି ସାହସ ନାଇଁ ହଉଥାଇ। ଆଜ୍ଞା। ତାପରେ ସେ ଆସିକିନା ଭଗବାନ ଭଳିଆ ହେଇକରି ଆସିକରି ହେଲ୍ପ କଲେ। ଆଜ୍ଞା। ସେଟା ଗୋଟେ। ତାପରେ ଆମର ଯେନ୍ ଏବେ ଗାଡ଼ି ଲଗେଇଛନ୍ ମୁଣ୍ଡ ଦାଦା, ଆଜ୍ଞା। ରାଜେଶ ମୁଣ୍ଡ ଦା, ଆଜ୍ଞା। ସେ ବହୁତ ହେଲ୍ପ କଲେ ଆମକେ। ବହୁତ ସାରା ଲୋକର ନାଁ କହିବି ବୋଲେ ମାନେ ରାତି ଦିନ ପାଇଯିବା। ତାମାନେ ସବକର ହାତ ଅଛି। ହଁ, ଆଉ ଖାସ କରି ୟୁଟ୍ୟୁବର ଯେନ୍ ଦିନ ଯାଇଥିଲେ, କିଛିଟା ପରିମାଣରେ ବି କିଏ ଲାଇଭ୍ ଛାଡ଼ଲେ, କିଏ ଭିଡ଼ିଓ ଛାଡ଼ଲେ, କିଏ ଯାହା ବି କଲେ, ପ୍ରଥମେ ତ ଆମେ ଯେନ୍ ଚ୍ୟାନେଲରେ ଅଛୁଁ ଏବେ, ସେ ଚ୍ୟାନେଲ ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ବି ଜଏନ୍ କରିଥିଲେ। ତାପରେ କଳାକାର ୱାର୍ଲଡ ଆସିଥିଲେ, ତାପରେ କଳାହାଣ୍ଡି ଷ୍ଟୁଡିଓ। କଳାହାଣ୍ଡି ଷ୍ଟୁଡିଓ ଆସିଥିଲେ, ବହୁତ ସାରା ୟୁଟ୍ୟୁବ, ଏନ୍ତା ମୁଇଁ କିଛି ଭାଇ ମାନକେ ନାଇଁ ଜାନଲା, ସେ ୟୁଟ୍ୟୁବର ଭାଇ ମାନେ ବି ଯାଇଥିଲେ ଆଉ ହେଲ୍ପ କରିଥିଲେ। ଆଉ ଯେ ପ୍ରୋଗ୍ରାମ ଆମେ ନୂଆ ପାର୍ଟି, କିନ୍ତୁ ଭରସା କରିକିନା ତାଙ୍କର କାର୍ଯ୍ୟକ୍ରମରେ ଆମକେ ନେବା ଲାଗି ଚାହିଁଲେ ସେ ଅନୁଷ୍ଠାନ ମନର ନିହାତି ବହୁତ ଧନ୍ୟବାଦ ଦେମୁ ସେ ଅନୁଷ୍ଠାନ ମନକେ, ଯିଏ କି ଆମର ନାଟକକେ ନେଲେ ଆଉ ଦେଖିଲେ। ବହୁତ ସାରା ପ୍ରେରଣା ଅଛନ୍ ଆମର ଲାଗି, ସେଟା ବହୁତ ବଢ଼ିଆ। କହବାଟା ରାତି ସକାଳ ପେ ଯିବା। ତ ଦାଦା, ଏଇଟା ନିଜର ନାଟ ବାବଦେ ଶୁଣମା। ଏବେ ଶୁଣମା, ଆପଣ ତ ବହୁତ ବର୍ଷ ହେଲା ନାଟ୍ୟ ଜଗତରେ କାମ କରୁଛନ୍। ଛୋଟ ବେଳୁ ନାଟ୍ୟ ଜଗତରେ ଆସବାଟା, ମୁଇଁ ତ ବଜାବାଟା ବହୁତ ଛୋଟ ବେଳୁ, ମୁଇଁ କେବେରୁ ବଜଉଛେ ମୋର ମନେ ନାଇଁ ନା। ତ କିନ୍ତୁ ନାଟ୍ୟ ଜଗତକେ ଆସବାଟା ସ୍ପେସିଫିକ ମୁଇଁ ପାଖାପାଖି 2008। 2008। ମୋର 10th exam ଦେଲି 2008ରେ। 2008 ପୂର୍ବରୁ ଏକା ମୁଇଁ ମାନେ ହାଫ୍ ପ୍ୟାଣ୍ଟ ପିନ୍ଧିକିନା ପ୍ରୋଗ୍ରାମ ମାନେ ଯାଉଥିଲି। ତ ଷ୍ଟାର୍ଟିଂ କେନ୍ ନାଟରୁ ଆପଣ ଷ୍ଟାର୍ଟ କଲେ? ଷ୍ଟାର୍ଟିଂଟା ସତ୍ କଥା କହବାକେ ଗଲେ ମୋର୍ ବାପା ସାଙ୍ଗେ ମୁଇଁ ଯାଉଥିଲି ପ୍ରୋଗ୍ରାମ। ନୂଆ ନୂଆ ବେଲେ ମୁଇଁ ଶିଖବା ଲାଗି ଯେନ୍ଟା ମୋର୍ ପ୍ରଥମ ଗୁରୁ, ତାଙ୍କର୍ ସାଙ୍ଗେ ମୁଇଁ ଯାଉଥିଲି। ଖମନପଡ଼ା ବୋଲିକିନା ଆମର୍ ଗାଁ ପାଖେ ସେ ନାଟ ଗୋଟେ ହେଲା, ତାପରେ କୋଟା ଗାଁରେ ଗୋଟେ ନାଟ, ସେନେ ଟିକେ ଅଧେ ଯାଇଛେଁ ଗୁରୁ ସାଙ୍ଗେ, ସେଟା ହେଲା। ତାପରେ ମୁଇଁ ସିଙ୍ଗିଲ୍ ଯେତ୍କି ବେଲେ ଗଲି, ଆମର୍ ନାଟକର ଯେନ୍ ଗୁରୁ ଅଛନ୍ ବବରୁବାହନ ବାଗ, ସେ ମତେ ବେଲେ ଏକ୍ସଟ୍ରା ମକେ ଧରିକିନା ଗଲେ। ବେଲେ ମୁଇଁ ଯେତ୍କି ଗୁରୁ ସାଙ୍ଗେ ଏକା ଯାଇକିନା ପ୍ରୋଗ୍ରାମ କରୁଥିଲି, ଏକ୍ସଟ୍ରା କେବେ ନାଇଁ ଯାଇଥାଇ। କିନ୍ତୁ ବବରୁ ମାମା, ଯେ ଆମର୍ ନାଟକ ଗୁରୁ ଅଛନ୍, ତ ସେ ମତେ ନେଇକିନା ଗଲେ ତେରଙ୍ଗାସିଲ୍ ନାଟରେ। ତେରଙ୍ଗାସିଲ୍ ନାଟ ଗଲା ପରେ, ତାପରେ ତେରଙ୍ଗାସିଲ୍ ନାଟରୁ ପଳେଇ ଆସିଲୁ ଚାହାରଭାଟି ନାଟ, ଗୁରୁ ସାଙ୍ଗେ ଏକା, ବବରୁ ଗୁରୁ ସାଙ୍ଗେ ଏକା। ଚାହାରଭାଟି ନାଟ, ନାଇଁ, ଚାହାରଭାଟି ନାଟ ଆଗରୁ ମଝେନପଦର ନାଟରେ ରହିଲି। ମଝେନପଦର ପରେ ଚାହାରଭାଟି। ଚାହାରଭାଟି ପରେ ପରେ ଆମର୍ ଗାଁରେ ଆରମ୍ଭ କଲୁ ଗୋଟେ କଲମପୁରରେ। କଲମପୁରରେ। କିଛି କମ୍ ଦିନ ଲାଗି, 2-3 ବର୍ଷ ଲାଗି ଏନ୍ତା ଚାଲଲା, ଆଉ ବନ୍ଦ ହେଇଯାଇଥିଲା। ତ ପରେ ଖୁବ୍ ଗାଁ ନାଟ ହେଲା, ତାପରେ ତେଲିପଲାସ ନାଟ ହେଲା, ଚାହାରଭାଟି ନାଟ, ବହୁତ ସାରା ନାଟକରେ କାମ କରବାର ସୁଯୋଗ ପାଇଲି। ତାପରେ ଯମୁନାବାହାଲ ଯେତ୍କି ବେଲେ ଆସଲି, ହଁ, ଆଉ ଗୋଟେ ନାଟ ଆମ ପଲସପାଣି। ପଲସପାଣି। ପଲସପାଣି ନାଟ, ସେଟା ବି ଗୋଟେ ବର୍ଷ କଣ୍ଟିନ୍ୟୁ ଭଲ୍ ପ୍ରୋଗ୍ରାମ କରିଥିଲୁ ସେଟା। ଆଉ କିଛି ନାଟ ମନେ ବି ନାଇଁ ପଡ଼ବା। ଦାଦା, ହାଇଏଷ୍ଟ ଲାଷ୍ଟିଂ କେନ୍ ନାଟରେ ହେଲା ଆପଣଙ୍କର? ଯମୁନାବାହାଲ। କେତେ ବର୍ଷ? ଯମୁନାବାହାଲରେ ମୁଇଁ 2018ରୁ ହିସାବ କରୁନ୍, 2018ରୁ 2024। ବୋଲେ 2018, 19, 20, 20 ତ ଡାଉନ ରହେଲା, 6 ବର୍ଷ। ଲକଡାଉନ ଲାଗି। 18, 19, 21, 22, 23, 24, 6 ବର୍ଷ। 6 ବର୍ଷ। 6 ବର୍ଷ ହେଲା। 6 ବର୍ଷ ଯମୁନାବାହାଲରେ ହାଇଏଷ୍ଟ। ଆଉ ହେନେ ବହୁତ ପ୍ରୋଗ୍ରାମ ବି ହେନେ ହେଲା। ଆଉ ଦର୍ଶକ ବି ମତେ ଭଲ ପାଇବା ମିଳିଲା। ଭଲ ପାଇବା ମିଳିଲା ଆଉ ଜାଣଲେ ଯେ ଚିନୁ ବୋଲିକିନା କିଏ ଗୋଟେ ବଜଉଛେ। ବାକି ନାଟରେ ଗଲେ ସେ ପେହଚାନଟା ନାଇଁ ହେଇପାରୁଥି, କିନ୍ତୁ ପେହଚାନଟା ଯମୁନାବାହାଲ ନାଟକରେ ଏକା ମିଳିଲା। ଦାଦା। ତ ଚାଲନ୍, ଏତେ ଏତେ ଗୁଡ଼ା ନାଟରେ ଆପଣ କାମ କରିଛନ୍, ମାନେ ନିହାତି ଗୋଟେ ଏକ୍ସପିରିଏନ୍ସ, ଗୋଟେ ନାଟ୍ୟ ଜଗତର ଗୋଟେ କଳାକାର। ତ ଏବେ ଜାନମା ଦାଦା କି ସବକର୍ନୁ ବେଶୀ ଭଲ୍ ଆପଣକେ କେନ୍ ନାଟ ଲାଗ୍ସି? ବେଶୀ ଭଲ୍ କେନ୍ ନାଟ ଲାଗ୍ସି? କଷ୍ଟ ପ୍ରଶ୍ନ ଗୋଟେ ଏଇଟା। କାଁ ଯେ କଷ୍ଟ ପ୍ରଶ୍ନ, ସବୁ ନାଟରେ ଆମର ରିଲେଟିଭ ଅଛନ୍। ଅଛନ୍, ଅଛନ୍। କୁଆଁଟପଦରରେ ଅଛନ୍, କୋଦବେଡ଼ା ଅଛନ୍, ବୋରଗୁଡ଼ା ଅଛନ୍, ଯମୁନାବାହାଲ ତ ମୋର୍ ନିଜର ବିଦ୍ୟାଳୟ। ଫେର୍ ସବୁ ନାଟରେ ଛନ କାମ ବି ସବୁ ନାଟ, ପଞ୍ଜିଆ ନାଟ ରିସେଣ୍ଟଲି ମୁଇଁ କେତେଟା ପ୍ରୋଗ୍ରାମ କଲି, ସେନେ ବି ମୋର୍ ବହୁତ ଭଲ ପାଇବା ଲୋକମାନେ ଅଛନ୍। ତ ଇଟା ଇ କୋଶ୍ଚିନ୍ ସ୍କିପ୍, ଇଟା କୋଶ୍ଚିନ୍ ସ୍କିପ୍। ନାଇଁ, କିଛି ବି। ନାଇଁ, ଗୋଟେ ଦୁଇ ପଦ ଏବେ ଯେନ୍ତା କି ଆମର ଦର୍ଶକ ମାନେ କିଛି ଚାହିଁବା ଲାଗି ବି ଚାହିଁବେ କି ଚିନୁ ଦାଦା ଗୋଟେ ଏତେ ବଡ଼ କିବୋର୍ଡ ଆର୍ଟିଷ୍ଟ ଗୋଟେ, ତାର କିଛି ତ ଗୋଟେ ଚଏସ୍‌ର ଗୋଟେ କିଛି କେନ୍ ନାଟ ଗୋଟେ ଥିବା। ନାଇଁ, ନାଟ, ମୁଇଁ ଯେତ୍କି ନାଟେ ନାଇଁ ବଜାଲା, ତାର ବାଦରେ ଗୋଟେ ନାଟର ନାଁ କହିବି। ହଁ। ମୁଇଁ ଅବଶ୍ୟ ଲାଇଭ୍ ନାଇଁ ଦେଖବାର୍ ତା, କିନ୍ତୁ ସେ ନାଟ ଆଉ ଆମର୍ ନାଟର ନାଁ ପାଖାପାଖି ସେମ୍ ଏ। ସେମ୍ ଏ। ତ ୟୁଟ୍ୟୁବରେ ମୁଇଁ ବହୁତ ଦେଖିଛେଁ, ଆମର୍ ପୁସ୍ତମ ବାବା ଯେ ରାଣୀ ରୋଲ୍ କରସନ୍ ସେ ନାଟରେ। ହଁ, ହଁ। ତାପରେ ଆମର୍ ହେମନ୍ତ ଭାଇ ବଜାସନ୍, ପେଡ଼ ବଜାସନ୍, ଆମର୍ ପୁଷ୍ପ ମହାନନ୍ଦ, ସେ କିବୋର୍ଡ ବଜାସନ୍, ସେ ନାଟର ଗୁରୁ ବି। ବରଗୁଡ଼ା ନାଟ। ବରଗୁଡ଼ା ନାଟ। ବରଗୁଡ଼ା ନାଟ ଏବେ ଯେତ୍କି ନାଟ ଚାଲିଛେ, ମତେ ପର୍ସନାଲି ବରଗୁଡ଼ା ନାଟ ଭଲ୍ ଲାଗୁଛେ। ଆପଣ କେବେ ନାଇଁ ବଜାବା ସେନେ? କେବେ ନାଇଁ, ଲାଇଭ୍ ସାମ୍ନା ସାମ୍ନି ଦେଖବାର ସୁଯୋଗ ନାଇଁ ମିଲବାର ତା। ହଁ। କିନ୍ତୁ ଆଜି ବୋଧେ ଆମର୍ ଗାଁ ପାଖେ କେନ୍ତା ପ୍ରୋଗ୍ରାମ ଅଛେ, ବୋଧେ ଦେଖି ଯାଇପାରେ। ଗଲେ ଦେଖିବେ। ତ ସେ ନାଟ ଭଲ୍ ଲାଗ୍ସି, କିନ୍ତୁ ସବୁ ନାଟ, ଏବେ କୁଆଁଟପଦର ନାଟ ଦେଖିଛେଁ, ହଁ। ବରକାନୀ ନାଟ ଦେଖିଛେଁ, ସବୁ ନାଟ, କିଏ ନାଟ କାହାକେ କିଏ, ଆଜି ଡେଟ୍ରେ ସବୁ ନାଟରେ ପୋଖତ ପୋଖତ କଳାକାର। ମଝେନ ପଦର ନାଟ, ମଝେନ ପଦର ନାଟ ରିସେଣ୍ଟଲି ଦେଖି ଯାଇଥିଲି, ନୂଆ ନାଟ ଯେନ୍ଟା, ଭରସା ଭାଙ୍ଗିଲା ଭରସା ରାଣୀ। ତାପରେ ଧନ ପାଖେ ମନ ବନ୍ଧା ପଡ଼ିଛି, ବରକାନୀ ନାଟକ, ସବୁ ନାଟ ଭଲ୍ ଲାଗ୍ସି। କିନ୍ତୁ ଏବେ ଯେତ୍କି ନାଟ ଚାଲିଛେ, ବରଗୁଡ଼ାର ଗୁଟେ ମୋର୍ ଉତ୍ସାହିତ ଅଛେ ଦେଖବାର୍। ବରଗୁଡ଼ା ନାଟକ ମତେ ନିହାତି ବହୁତ ପସନ୍ଦ କରୁ, ୟୁଟ୍ୟୁବରେ ବହୁତ ପସନ୍ଦ କରିଛେ ମୁଇଁ। ତ ଯାହା ବି କହିଲେ, ଆପଣ ସେ ଜାଗାରେ କେବେ କାମ ବି ନାଇଁ କରବା, ନାଇଁ କି? ତ ବହୁତ ବଢ଼ିଆ। ତ ଏବେ ଜାନମା ଆମେ ଆପଣକେ ସବକର୍ନୁ କେନ୍ ଆର୍ଟିଷ୍ଟକେ ଭଲ୍ ଲାଗ୍ସି? ଆର୍ଟିଷ୍ଟ ବୋଲେ ନାଟକ ଆର୍ଟିଷ୍ଟ? ହଁ, ନାଟକ ଆର୍ଟିଷ୍ଟ। ମେଲ୍ କି ଫିମେଲ୍? ମେଲ୍। ମେଲ୍ ଆର୍ଟିଷ୍ଟ ଭିତରେ ମତେ, ମୁଇଁ hero, mail artist, female artist ଭାଗ କରିଦଉଁ। ହିରୋ ଓ ରାଜା ସବକେ ଫେଣ୍ଟା ଫେଣ୍ଟି କରିକିନା ଯଦି କହେମୁ ବୋଲେ ମତେ ଯମୁନା ବାହାଲ ନାଟକର ଯଶୋବନ୍ତ ରାଉତ। ଯଶୋବନ୍ତ ଦାଦା ନାଇଁ କି? ଯଶୋବନ୍ତ ଦାଦା, ଯଶୋ ଦାଦା। ଦାଦାକେ ମୋର୍ ଦିଲ୍ ସେ ନମସ୍କାର। ଅଲୱେଜ ମୋର୍ ଫେଭରାଇଟ୍ ଆଉ ବହୁତ ଭଲ୍ ଆର୍ଟିଷ୍ଟ। ଆଉ ଆହୁରି ବି ବହୁତ ଆର୍ଟିଷ୍ଟ ଅଛନ୍। ଆମର ମିର୍ଜାପୁରର ରାଜା। ମିର୍ଜାପୁର ରାଜା। ମିର୍ଜାପୁର ରାଜା ମୋର୍ ବହୁତ ପସନ୍ଦ। ତାପରେ ହିରୋ ଲାଇନ୍କେ ଯଦି ଆସ୍ମୁ, ହିରୋ ଲାଇନ୍କେ ଆସ୍ଲେ ନିହାତି ପସନ୍ଦ କରବି ସମସ୍ତଙ୍କର ଅତି ପ୍ରିୟ ଦେବେନ୍ଦ୍ର ଧାରୁଆ। ଦେବେନ୍ଦ୍ର ଧାରୁଆ। ଦେବେନ୍ଦ୍ର ଧାରୁଆ ବହୁତ ପସନ୍ଦ। ସୁବେଶ। ସବୁ ଲୋକ ପସନ୍ଦ କରସନ୍। ସୁବେଶ ବି ବହୁତ ପସନ୍ଦ। ସୁବେଶ, ରମେଶ ବି ବହୁତ ପସନ୍ଦ। ରମେଶ ସାଙ୍ଗେ ତ ମୁଇଁ କାମ ବି କରିଛେଁ। ସୁବେଶ ସାଙ୍ଗେ ବି କାମ କରିଛେଁ। ସୁବେଶ, ରମେଶ, ଦେବେନ୍ଦ୍ର ସାଙ୍ଗେ ବି କାମ କରିଛେଁ। ବହୁତ ପସନ୍ଦ। ତାପରେ ଆମର ଧନ ବି ବହୁତ ପସନ୍ଦ। ଧନ ତ ସବକର ଧନ ନା ସେଟା। ସେଟା ବହୁତ ବଢ଼ିଆ ଦାଦା। ତାପରେ ଫିମେଲ ଆର୍ଟିଷ୍ଟ ଭିତରେ ମୁଇଁ ନାଁ ନେବା ଲାଗି ସିଓର ଚାହିଁବି। ହଁ, ହଁ, ନିହାତି, ନିହାତି। ଫିମେଲ ଆର୍ଟିଷ୍ଟ ଯିଏ ବି କରୁଛନ୍, ଆମର ଚନ୍ଦ୍ରସା। ଚନ୍ଦ୍ରସା। One and only, one and only ଚନ୍ଦ୍ରସା ୱାନ୍ ପିସ୍। କେନ୍ ଆର୍ଟିଷ୍ଟ ଯଦି ଦେଖୁଛନ୍, ଖରାପ ବି ଭାବି ପାରନ୍ ମତେ, ଚନ୍ଦ୍ରକେ ସପୋର୍ଟ କରୁଛ ବୋଲିକରି, କିନ୍ତୁ ଚନ୍ଦ୍ରସା ୱାନ୍ ଆଣ୍ଡ ଓନ୍ଲି, ଓନ୍ଲି ଚନ୍ଦ୍ରସା। ତାର୍ ଭଲିଆ ଆର୍ଟିଷ୍ଟ କିଏ ନାଇଁ ହେଇପାରନ୍। ମାନେ ସେଟା ଗୋଟେ ଏନ୍ତା ଆର୍ଟିଷ୍ଟ, ମାନେ ବୋଲେ ରୋଲ୍ରେ ହଜି ଯାଏସନ୍ ସେ। ରୋଲ୍ରେ ରିଏଲ କାନ୍ଦସନ୍। ଦାଦା। ନୋ ଇଟା, ଆମର ଗ୍ଲିସରିନ୍ ନାଇଁ, ତ ସେ ମେନ୍ଥୋପ୍ଲସ୍ କାଣା କିଛି ନବରତ୍ନ ଫବରତ୍ନ କିଛି ଲଗାଲୁଗି ନାଇଁ, ରିଏଲ କାନ୍ଦସନ୍ ସେ। ଆଉ ଜୀବନ୍ତ କଳାକାର ସେଟା। ମାନେ ଜୀବନ୍ତ ଅଭିନୟ କରି କରି ଲୋକକେ ଦେଖାସନ୍ ଚନ୍ଦ୍ରସା। ୱାନ୍ ଆଣ୍ଡ ଓନ୍ଲି। ଆର୍ ଫିମେଲ ଆର୍ଟିଷ୍ଟ ଭିତରେ କିଏ କାହାକେ ମାର୍କ ନାଇଁ ଦିଏ, ଓନ୍ଲି ୱାନ୍ ଆଣ୍ଡ ଓନ୍ଲି ଚନ୍ଦ୍ରସା। ବହୁତ ବଢ଼ିଆ ଦାଦା। ଆରୁ ଆପଣର ପାଟିରୁ ଶୁନଲାକେ ମତେ ବି ବହୁତ ଇଚ୍ଛା ଲାଗୁଛେ କି ଚନ୍ଦ୍ର ଦାଦାକେ ଦେଖବାର୍ ଲାଗି, କାଏଁ ଯେ କି ମୁଇଁ କେବେ ବି ଆଜ୍ ତକ୍ ତାକର୍ ନାଟ୍ ନାଇଁ ଦେଖବାର୍ ଟା। ଆଉ ଚନ୍ଦ୍ର ବିଷୟରେ ମୁଇଁ ଗୋଟେ କଥା କହିବି ଦାଦା। ମୁଇଁ ଭାବସିଁ ଯେ ଭଗବାନ ବୋଧେ ମୋର୍ ମ୍ୟୁଜିକ୍ ଲାଗି ଚନ୍ଦ୍ରକେ ବନେଇଛନ୍। ଓ ମାଇ ଗଡ୍। ମୋର୍ ମ୍ୟୁଜିକ୍ରେ ଚନ୍ଦ୍ର ସାଙ୍ଗେ ଏତେ ଗୋଟେ ବୋଲେ ଆମେ ବିନା କଥାବାର୍ତ୍ତାରେ ଗୋଟେ ଗୀତ ଚନ୍ଦ୍ର ଲେଖଲେ, ଇ ଗୀତ ଗାଇମୁ ବୋଲେ ଅନ୍ ଷ୍ଟେଜ୍ ଯାଇକରି ଆମେ ଡାଇରେକ୍ଟ ପରଫର୍ମାନ୍ସ କରିଦେଇଛୁ। ନୋ ରିହର୍ସାଲ। ନୋ ରିହର୍ସାଲ। ଆଉ ସକ୍ସେସ୍, ଫାର୍ଷ୍ଟ ଷ୍ଟେଜ୍ରୁ ସକ୍ସେସ୍। ସେଟା ଚନ୍ଦ୍ର ଛାଡ଼ିଦେଲେ ଆଉ କିଏ ନାଇଁ ହେଇପାରେ ହେନ୍ତା। ବହୁତ ବଢ଼ିଆ। ଦର୍ଶକ ବନ୍ଧୁ, ଦାଦା ଗୁଟେ 6-7 ମାସ ତଲେ ବୋଧେ କମ୍ୟୁନିଟିରେ ଦେଇଥିଲେ, ଆମର୍ କେନ୍ ହିରୋଇନ୍‌କେ ଭଲ୍ ଲାଗ୍ସି, କାଣା ଏନ୍ତା। ମୁଇଁ ତ ନାଇଁ ଦେଲା, ମୁଇଁ ତ ନାଇଁ ଦେବାର୍ ଯେ। ନାଇଁ, କମ୍ୟୁନିଟି ନେ କେନ୍ ରିଣ୍ଟୁ ସାଙ୍ଗେ ମିଶେଇ କରି ନା କାଣା ଏନ୍ତା ଗୁଟେ ସୋର୍ କରନ୍। ତ ମୁଇଁ ସେନେ କରିଥିଲି କି ରିଣ୍ଟୁକେ ଛାଡ଼ଲେ ଆର୍ଟିଷ୍ଟ ନାଇଁ ବୋଲିକରି। ସେନେ ଆପଣ ଫେର୍ ରିପ୍ଲାଏ ଦେଇଥିଲେ କି ଏ ଚନ୍ଦ୍ରର କେବେ ଆକ୍ଟିଂ ଦେଖିଛ କେଁ? ହଁ। ନାଇଁ ଦେଖବା ତା, ଦେଖିଲେ ହିଁ ଜାନବ। ଏଇ ସବୁ ଜିନିଷ କହିଥିଲେ। ତ ନିହାତି ମାନେ ଚନ୍ଦ୍ର ଭାଇକେ ବି ବହୁତ ବହୁତ ଧନ୍ୟବାଦ ଦେବି କି ଏତେ ସୁନ୍ଦର ତାଙ୍କର ଆକ୍ଟିଂ, ଏତେ ସୁନ୍ଦର ରୋଲ୍ କରସନ୍। ଆଉ ଯେହେତୁ ଗୁଟେ ଆମର ଏକ୍ସପିରିଏନ୍ସ କଳାକାର ସାମ୍ନାରେ ଅଛନ୍ ଆର୍ ସେ ନିଜେ କହୁଛନ୍ କି ମାନେ ଯେହେତୁ ମାନେ ବହୁତ ନାଟରେ ଦାଦା କାମ କରିଛନ୍, ତ ସବୁ ଆର୍ଟିଷ୍ଟକେ ଦେଖିଛନ୍, ମାର୍କ କରିଛନ୍, କିଏ କେନ୍ତା କରୁଛେ, କିଏ କାଣା କରୁଛେ, ତ ସେ ଦାଦା ଜାଣି ପାରୁଛନ୍। ତ ସେଥିଲାଗି ଚନ୍ଦ୍ର ଦାର ମୁଇଁ ଭଗବାନକେ ଡାକବି କି ତାଙ୍କର କଲା ସବୁବେଲେ ଏନ୍ତା ବଞ୍ଚିତ ଥାଉ, ଏନ୍ତା ବଞ୍ଚି ରହିଥାଉ। ତ ଦାଦା, ଏବେ ଆମେ ଶୁଣମା। ଦେଖନ୍, ଆପଣ ତ ଗୁଟେ କିବୋର୍ଡ ମାଷ୍ଟର, କିବୋର୍ଡ କିଙ୍ଗ ଏ। କିଙ୍ଗ କି ନାଇଁ ସେ, ଏନ୍ତା କିଛି। ଆପଣଙ୍କ ଭିତରେ ଆପଣ କିଙ୍ଗ ଏ। ତ ସେନ୍ତା, ଆପଣକେ କେନ୍ କିବୋର୍ଡ ମାଷ୍ଟର ଆପଣଙ୍କୁ ଭଲ୍ ଲାଗ୍ସି? ସେଟା ଦୁଇ ପଦ ଶୁଣମା। ଯେତ୍କି କିବୋର୍ଡିଷ୍ଟ ମତେ ଭଲ୍ ଲାଗ୍ସନ୍, ସବୁ ତ ମୋର୍ ଗୁରୁ ଏ। ଦାଦା। ମୁଇଁ ପ୍ରଥମ ଶିଖ୍ଲି ଶଙ୍କର ପ୍ରସାଦ ମହାରଣା ଯେ ମୋର୍ ପ୍ରଥମ ଗୁରୁ। ଦାଦା। ତାଙ୍କର୍ନୁ ପ୍ରଥମେ ଶିଖ୍ଲି। ଦାଦା। ତାପରେ ଆମ ସୁଭାଷ ମାଝୀ ଆଜ୍ଞା, ଦାଦା। ପ୍ରତାପପୁର ନାଟକର କିବୋର୍ଡିଷ୍ଟ। ତାପରେ କଟକ ଗଲି। ଦାଦା। କଟକ ଗଲି, ନିକି ଗୁରୁଜୀ, ନିକାଶ ପାତ୍ର, ତାଙ୍କର୍ନୁ ଶିଖ୍ଲି। ତାପରେ ନାଟ୍ୟ ଜଗତକେ ଆସିକିନା ବି ବହୁତ ସାରା ଲୋକ, ଏବେ ଆମର୍ ମୁନ ଦା ବି ଗୋଟେ ଗୁରୁ ହେଲେ, ଦାଦା। ତାଙ୍କର୍ନୁ ବହୁତ ଗୁଡ଼ା ଜିନିଷ୍ ଶିଖ୍ଲି। ଦାଦା। ବେଣୁ ଦା ଗୋଟେ ଗୁରୁ, ବେଣୁ ଦାରୁ ବି ବହୁତ ଗୁଡ଼ା ଜିନିଷ୍ ଶିଖ୍ଲି। ତେଜୁ ଦା ହେଲେ, ଦାଦା। ବହୁତ ସାରା କିବୋର୍ଡିଷ୍ଟ ଅଛନ୍, କିନ୍ତୁ ତାର୍ ଭିତରେ ଫେଭରାଇଟ୍ ଫେଭରାଇଟ୍ ଗୋଟେ ତ କିଏ ଥିବେ? ଫେଭରାଇଟ୍। ଯିଏ କି ଆପଣଙ୍କୁ ପିଟି ମାରି କରି ବି ଶିଖେଇଥିବେ କି ତାଙ୍କରଟା ଭଲ୍ ଲାଗିଥିବେ, ହେନ୍ତା କିଛି? ପିଟି ମାରି କରି ଶିଖାବାଟା ହଉଛନ୍ ଶଙ୍କର ପ୍ରସାଦ ମହାରଣା। ଦାଦା। ସେ ନିହାତି ତାଙ୍କର୍ ହାତରୁ ମାଡ଼ ଖାଇକିନା ବି ଆଜି, ମାଡ଼ ଖାଇକିନା ଶିଖିକିନା ଆସିକିନା ଆଜି ଯେନ୍ ଗୋଟେ ପୋଜିସନ୍‌ରେ ବି ଯାହା ବି ଅଛେ। ଦାଦା। ସେଟା କିନ୍ତୁ ମତେ ଭଲ୍ ପାଏସନ୍ ମୋର୍ ଗୁରୁମାନେ ବହୁତ। ଆମର୍ ସୁଭାଷ ଗୁରୁଜୀ। ଦାଦା। ନିହାତି ତାଙ୍କର୍ ବହୁତ ମୋର୍ ପ୍ରତି ଭଲ୍ ପାଇବା ଅଛେ, ଆଉ ବହୁତ ମତେ ଆଶୀର୍ବାଦ ବି ତାଙ୍କର୍ ଅଛେ। ଦାଦା। ଆଉ ତାଙ୍କୁ ମୁଇଁ ସବୁବେଳେ କପି କରବା ଲାଗି ଚାହେଁସି। ଦାଦା। ତାଙ୍କର୍ ଷ୍ଟାଇଲରେ ବଜାବା ଲାଗି ଚାହେଁସି। ସେଟା ଗୋଟେ ହେଲା, କିନ୍ତୁ ଫେଭରାଇଟ୍ ସବୁ କିବୋର୍ଡିଷ୍ଟ ସବକର୍ ଭିତରେ, ମୁଇଁ ଯେନ୍ ଜିନିଷଟା, ଗୋଟେ ଲୋକର୍ ନ ଭଲ୍ ଜିନିଷ୍ ଦେଖବାକେ ପାଇଲି, ଦାଦା। ସେ ଜିନିଷଟା ମୁଇଁ କପି କରବା ଲାଗି ଚାହେଁସି। ଦାଦା। ତ ହେନ୍ତା ଫେଭରାଇଟ୍ ନା ଧରବାଟା ମୁସ୍କିଲ୍ ହେ କିବୋର୍ଡ ଲାଇନ୍‌ରେ। ବାକି ଲାଇନ୍‌ରେ କହିଦେଇ ପାରବି, କିବୋର୍ଡ ଲାଇନ୍‌ରେ ସବୁ ଲୋକର, ଯେହେତୁ ଆପଣ ବି ସେ ଲାଇନ୍‌ରେ ଅଛନ୍, ସେଥିଲାଗି କିଛି ଖେଟାଲେ ଠକବେ ମକେ। କହି ନାଇଁ ପାରବା। ତ ଚାଲନ୍, ବହୁତ ବଢ଼ିଆ। ଆର୍ ନିହାତି ଆମର ଗୁରୁଜନ ମାନକେ ଏନ୍ତା ଆମେ ସମ୍ମାନ ଦେବା କଥା କି ଆଜି ନାଇଁ ଆମେ ଗୋଟେ ନାଟ କଲୁ, ଆମର ନାଟ ଚାଲିଛେ ଏନ୍ତା କି ମୁଁ ଭଲ୍ ବଜଉଛେଁ, ମାନେ ନିଜକେ ନିଜ୍ କେବେ ବି ଇ ଜିନିଷଟା, ମାନେ ହିଂସା, ଇ ସବୁ ଜିନିଷ ନାଇଁ ରଖବା କଥା। ଇଟା ନାଇଁ, ଆମର ଯେତ୍କି କଳାକାର ଅଛନ୍ ସବୁ ସପୋର୍ଟିଂ, ସବୁ ସପୋର୍ଟିଂ। ଏବେ ମତେ ଗୋଟେ କାଣା ପ୍ରୋବ୍ଲେମ୍ ହେଇଗଲା, ଆମେ ମନେକର ଇ ଏରିଆ ଆସିଛୁଁ, ଇ ଏରିଆରେ ଯଦି କେନ୍ କିବୋର୍ଡିଷ୍ଟ ଅଛନ୍, ଏବେ ଆମର୍ ଇନେ ଅଛନ୍ ଲାଞ୍ଜିଗଡ଼ ଅମ୍ବାଦଳାରେ ଆମର୍ ଟୁନା ଦା ଅଛନ୍, ସେ ସର୍ବେଶ୍ୱର ଆଜ୍ଞା ଟିମ୍‌ରେ କିବୋର୍ଡ ବଜାସନ୍, ସେ ଚିହ୍ନା ପରିଚୟ। ହେନ୍ତା ଯଦି ଇନ୍ କେସ୍ ଏବେ ପତେ ତ ଭଗବାନଙ୍କର ଦୟାରୁ କେବେ କିଛି ପ୍ରୋବ୍ଲେମ୍ ନାଇଁ ହେବାର୍ଟା ମତେ, ତ ଯେନ୍ ଜାଗାରେ ବି ଟିକେ ଅଧେ ପ୍ରୋବ୍ଲେମ୍ ହେଇଛେ, ସପୋର୍ଟ ମିଲି ଯାଏସି। ଦାଦା। ସପୋର୍ଟଟା ନିହାତି ସବୁ ଆର୍ଟିଷ୍ଟ ଭିତରେ ଅଛି। ଗୋଟେ କଳାକାର ଯଦି ତାକେ ପ୍ରୋବ୍ଲେମ୍ ହେଲା ବୋଲେ ଗୋଟେ କଳାକାର ନିହାତି ସାହାଯ୍ୟର ହାତ ବଢ଼ାସନ୍। ନିହାତି, ନିହାତି ଦାଦା, ଗର୍ବ କେବେ ନାଇଁ କରବା କଥା କିଏ ବି। ହଁ। ଆଉ ବହୁତ ବଢ଼ିଆ। ଚାଲନ୍, ଇ ଜିନିଷଟା ମତେ ସବକର୍ନୁ ସତ୍ କହେବାକେ ଗଲେ ବେଶୀ ଭଲ୍ ଲାଗଲା। ତ ନେକ୍ସଟ ମୁଇଁ କିଛି ଆପଣ ଲାଗି ଜାନବାର୍ ଲାଗି ଚାହିଁବି କି ଆପଣ କିବୋର୍ଡ ତ ନାଇଁ କହିପାରିଲେ, ଯେହେତୁ ଆପଣ ସେ ଲାଇନ୍‌ରେ ଅଛନ୍। ହଁ। ତ ଏବେ ଆମେ ଜାନମା କି ଆପଣ ଏତେ ଲୋକର୍ ସାଙ୍ଗେ କାମ କରିଛନ୍, ସେ ଭିତରେ ଆପଣକେ କେନ୍ ଖୁଲିଆ ଭଲ୍ ଲାଗ୍ସି, ଯିଏ କି ନାଲ ବଜାସନ୍? ନାଲର ମୁଇଁ ନାଁ ନେବି, ଦୁଇ ତିନି ଜଣଙ୍କର ନାଁ ନେବି। ଦାଦା। ପ୍ରଥମେ ମୁଇଁ ଯେତ୍କି ବି ନାଟରେ ବଜେଇ ଆସୁଥିଲି, ମତେ ଜଣଙ୍କର ସାଙ୍ଗେ ବଜେଇକିନା, ସେଟା ବି ତାଙ୍କର ସାଙ୍ଗେ ଅନ୍ ଷ୍ଟେଜ୍। ଅନ୍ ଷ୍ଟେଜ୍ ବସଲୁ, ସେଟା ମଝାନ ପଦର ନାଟ ବସିଥିଲୁ। ତ ବିନା ରିହର୍ସାଲ, ବିନା କଥାବାର୍ତ୍ତା କିଛି ନାଇଁ, କିଛି ନାଇଁ। ସେ ଲୋକକେ ମୁଇଁ କେବେ ଦେଖି ବି ନାଇଁ ଥି। ଡାଇରେକ୍ଟ ଗଲୁ, ଷ୍ଟେଜରେ ବସଲୁ। ସେଟା ହଉଛନ୍ ଆମର୍ ମୋହନ ଦାଦା। ମୋହନ ଦାଦା। ଚନ୍ଦାହାଣ୍ଡି ପୂଜାରୀଗୁଡ଼ାର ମୋହନ ଜଗତ। ତାଙ୍କର୍ ସାଙ୍ଗେ ବଜେଇକିନା ବି ମତେ ବହୁତ ଖୁସି ଲାଗଲା। ଆଉ ପୁରା ମୁଇଁ ଗୋଟେ ଫ୍ୟାନ୍ ହେଇଗଲି ତାଙ୍କର୍। ତାପରେ ନେକ୍ସଟ, ଆଉ ଜଣଙ୍କର ସାଙ୍ଗେ ମୁଇଁ ସବୁବେଳେ, ସେଟା ତ ମୋର୍ ଛୁଆ ଦିନର୍ ସଖା ସହୋଦର, ମୋର୍ ସୁଖ ଦୁଃଖର ସାଥୀ ସେଟା ଅଶୋକ ଆଜ୍ଞା। ତାଙ୍କର୍ ସାଙ୍ଗେ ବଜାଲେ ମତେ ବହୁତ ସାଟିସ୍ଫାଏ ଲାଗ୍ସି। ଆଉ ବ୍ରିଲିଏଣ୍ଟ ପ୍ଲେୟର ଗୋଟେ ସେଟା। କେନ୍ତା କରି ବେଲେ ଖାଲି ନାଟ ବୋଲି କରି ନାଇଁ ସେ, ଆମେ ଭଜନ ପ୍ରୋଗ୍ରାମରେ ବି ବସିଦେଲୁ, ପ୍ରବଚନ ପ୍ରୋଗ୍ରାମରେ ବି ବସିଦେଲୁ, କି ସ୍କୁଲ ପ୍ରୋଗ୍ରାମ ମାନେ ହେଲା, ସେନେ ଯାଇକରି ବସିଦେଲୁ। ବେଲେ କେନ୍ତା ଗୋଟେ ହାତ ପଲେଇ ଆସି, ଦୁଇ ଲୋକର କମ୍ବିନେସନ ଫିଟ୍ ହେଇଯାଏସି। କଳାକାର ସେଟା କ୍ୱାଲିଟି। ତାପରେ 3 ନମ୍ବର ନେ ଏବେ ମୋର୍ ସାଙ୍ଗେ ଯେନ୍ ଭାଇ କାମ କରୁଛେ, ଆମର୍ ସିଦ୍ଧାନ୍ତ ଭାଇ। ତାର୍ ବିଚକ୍ଷଣ ବୁଦ୍ଧି, ତାର୍ ବହୁତ, ତାକେ ଯେନ୍ଟା କହେବ, ମାନେ ଇ ଟାଇପର କାମ କରମୁ ବେଲେ ତାର୍ ନୁ ଯେନ୍ଟା ଆମେ ଭାବିଥିମୁ, ଏତ୍କି କାମ ହେବାର୍ କଥା, ଇନା ତେରେ କେଟେ ହେବା ବୋଲେ ତେରେ କେଟେ ଧା କରି କରି ସେ ରଖିଦେବା। ରଖିଦେବା, ହଁ। ବଢ଼ିଆ, ତାର୍ ବଢ଼ିଆ। ଏବେ ଯାର୍ ସାଙ୍ଗେ କାମ କରୁଛେ, ବିଲକୁଲ ପୁରା ସାଟିସ୍ଫାଏ। ବହୁତ ବଢ଼ିଆ ଦାଦା। ତ ଏବେ ଜାନମା ଯେ କି ସେମ୍ କ୍ୱେଶ୍ଚିନ୍ ଏକା, ଆପଣ ତ ଏତେ ଜାଗାରେ କାମ କରିଛନ୍, ବହୁତ ପିଲା ସାଙ୍ଗେ କାମ କରିଛନ୍, ତ ସେଥି ଭିତରେ ଆପଣକେ କେନ୍ ପେଡ଼୍ ବାଲା ସାଙ୍ଗେ ବଜାବା ଲାଗି ସାଟିସ୍ଫାଏ ଲାଗ୍ସି କି କେନ୍ ପେଡ଼୍ ବାଲାକେ ଭଲ୍ ଲାଗ୍ସି, ପେଡ଼୍ ମାଷ୍ଟର ଯିଏ କି? ପେଡ଼୍ ମାଷ୍ଟର ଭିତରେ ମତେ ଭଲ୍ ଲାଗ୍ସି, ସେଟା ବି ବହୁତ ସାରା ପେଡ଼୍ ପ୍ଲେୟର ଅଛନ୍। ଆମର୍ ଟିକୁଦା। ଟିକୁଦା, ହଁ। ଟିକୁଦା ଏବେ ଯେ କୁଦ ବେଡ଼ାରେ ବଜଉଛନ୍। ତ ତାଙ୍କର୍ ସାଙ୍ଗେ ପ୍ରୋଗ୍ରାମ ବି ଟିକେ ଅଧେ ମୁଇଁ କରିଛେଁ। ତାଙ୍କର୍ ହ୍ୟାଣ୍ଡସ୍ ବହୁତ ବଢ଼ିଆ। ତାପରେ ବରକାନୀରେ ଏବେ ଯିଏ ବଜଉଛନ୍ ପୁଣ୍ଡରୀ ଭାଇ, ତାଙ୍କର୍ ହ୍ୟାଣ୍ଡସ୍ ଭଲ୍ ଲାଗ୍ସି। କେବେ ତାଙ୍କର୍ ସାଙ୍ଗେ ପ୍ରୋଗ୍ରାମ ନାଇଁ କଲା, କିନ୍ତୁ ଭଲ୍ ଲାଗ୍ସି, ତାଙ୍କର୍ ବଜାବାଟା ବଢ଼ିଆ ଲାଗ୍ସି। ରୁପେନ୍ ଭାଇ, ରୁପେନ୍, ତାଙ୍କର୍ ବଜାବାଟା ବହୁତ ଚମତ୍କାର। ତାପରେ ଆକାଶ ଘି, ଆକାଶ ସାଙ୍ଗେ ବଜେଇକିନା ବି ବହୁତ ବଢ଼ିଆ ଲାଗ୍ସି। ଆଉ ଏବେ ତ ଆମର୍ ନୂଆ ସାଇରାମ ତ ନୂଆ ବଜଉଛେ, ତାର୍ ଆଉ ଟିକେ ବାକି ଅଛେ ତ। ନାଇଁ, ମୁଇଁ ଦାଦା ଯେନ୍ଟା କି ଆଗରୁ ଦେଖିଥିଲି, ଷ୍ଟାର୍ଟିଂ ଯେନ୍ଟା ଓପନିଂ ଦିନ ହିଁ ଗୋଟେ ଦିନ ଦେଖିଥିଲି ଫାର୍ଷ୍ଟ। ତାପରେ ଆଜି ମୋର ଦୁଇ ନମ୍ବର। ତ ଓପନିଂ ଦିନ ଯେତ୍କି ଥିଲା, ତାର୍ନୁ ମାନେ ସେ ଭାଇଟା ଯେନ୍ତା ବଜଉଥିଲା, ତାର ଯେନ୍ ଭୁଲ ଥିଲା, ସେନୁ ମାନେ 100 ଗୁଣା ସେ ସୁଧରେଇ ଦେଇଛେ। ନିହାତି ସୁଧରି ଆସୁଛେ। ହଁ, ସେନୁ 100 ଗୁଣା ସୁଧରେଇ ଦେଇଛେ। ତ ଚାଲନ୍, ବହୁତ ବଢ଼ିଆ କି ଆପଣକେ ଏତେ ଲୋକ ପସନ୍ଦ ଲାଗ୍ସି। ବଟ୍ ଗୁଟେ ଜିନିଷ ପଚରାବି ଦାଦା ମୁଁ, ହଁ, କି ଆପଣ ଯମୁନାବାଲ ନାଟରେ ଏତେ ବର୍ଷ କାମ କଲେ, ପାଖାପାଖି 6 ବର୍ଷ କାମ କଲେ। ତ 6 ବର୍ଷ ଭିତରେ ମୁଇଁ ବି ବହୁତ ଗୁଡ଼ା ଭିଡ଼ିଓ ସୁଟିଂ କରିଛେ। ଆରୁ ମୋର୍ ଲାଗି ସତ୍ କହେବାର୍ ଗଲେ ଯମୁନାବାଲ ଏ ନାଟକଟା ମୋର୍ ଲାଗି ଲକ୍ଷ୍ମୀ ଏ। ତାକନୁ ହିଁ ମୁଇଁ ଷ୍ଟାର୍ଟ କରିଛେଁ। ତାକର୍ ଭିଡ଼ିଓ ଦେଖିକରି ହିଁ ମୁଇଁ ମାନେ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲବାର ମୋର୍ ଗୋଟେ ଉତ୍ସାହିତ ବଢ଼ିଛେ। ତ ଇନେ ମୁଇଁ ପ୍ରାୟ ଜିନିଷ୍ ମାର୍କ କରସି, କାଏଁ ଯେ କି ସତ୍ କହେବାର୍ ଗଲେ ଟିକେ କଳାକାର ଲାଇନ୍ ଆମମାନକେ ଛୋଟ ବେଲନୁ କିଛି କିଛି ଅଛେ। ତ ମୁଇଁ ମାର୍କ କରସି ଯେ କେନେ କେନ୍ତା ବାଦ୍ୟ, ମ୍ୟୁଜିକ୍ କାଣ୍ଡ, କେନ୍ତା ବାଜୁଛେ। ତ ମୁଇଁ ସବୁବେଲେ ମାର୍କ କରସି କି ଚିନୁ ଭାଇ ଆଉ ଆମର୍ ଯେନ୍ଟା କି ଲିଙ୍ଗ ଭାଇ, ଯୁଡ଼ି ଗୁଟେ ଜବରଦସ୍ତ ଥିଲା। ଆରୁ ଏକଦମ୍ ବଢ଼ିଆ ବାଜୁଥିଲା, ପରଫେକ୍ଟ ବାଜୁଥିଲା। ଯେତେ ବି ମୁଇଁ ଭିଡ଼ିଓ ଅପଲୋଡ଼ କରିଛେଁ, ପ୍ରାୟ ଲୋକ୍ ସବୁବେଲେ କମେଣ୍ଟ କରସନ୍ କି ତମେ ଯେନ୍ ଗୀତ କି ଯେନ୍ ମେଲୋଡି ଯେନ୍ ଅପଲୋଡ଼ କରୁଛ, ଇନେ ଚିନୁ ଭାଇ ଆରୁ ଲିଙ୍ଗରାଜ ଭାଇର ଭିଡ଼ିଓ ବି ଆଇବାର ଅଛି, ସେଆଡ଼େ କ୍ୟାମେରା ଟିକେ କିନ୍ଦ୍ରାବ। କାଏଁ ଯେ କି ତାକର୍ ମାନେ ଯେନ୍ଟା କି ଯେନ୍ ଦୁଇ ଲୋକର୍ ଯେନ୍ ଯୁଡ଼ି ଥିଲା, ସେଟା ଏତେ ସୁନ୍ଦର ବାଜସି ଆର୍ ଏତେ ମଜା ଲାଗ୍ସି। ତ ସବକର୍ ପସନ୍ଦ। ଆରୁ ମାନେ ପ୍ରାୟ ଲୋକ୍ ସେନୁ ହିଁ ଆପଣକେ ବି ପସନ୍ଦ କଲେ ବେଶୀ ଲୋକ୍। ତ ଇ ଜାଗାରେ ଆମର୍ ଲିଙ୍ଗ ଭାଇ କେନ୍ତା ଆପଣଙ୍କର ଫେଭରେଟ୍ ନାଇଁ, ସେଟା ଜାଣମା ଆଗ। ନିଜେ କେବେ ନିଜର ଫେଭରେଟ୍ ନାଇଁ ହୁଅନ୍। ଓ ମାଇ ଗଡ୍, ଏଟା ତ ପୁରା ଆପଣ ଦିଲକେ କିଣିଦେଲେ। ଆକ୍ଚୁଆଲି ଗୋଟେ କଥା ଯେ ମୁଇଁ ଆଜି ଗୋଟେ, ଆପଣ ଯେନ୍ଟା କହିଲେ କିବୋର୍ଡ କିଙ୍ଗ କହିଲେ, ମୁଇଁ ତ ନାଇଁ ମାନେ କେବେ ମୁଇଁ କିବୋର୍ଡ କିଙ୍ଗ ବୋଲିକିନା। ହଁ। ତ କିନ୍ତୁ ଯାହା ବି ଆଜି ବଜଉଛେଁ ଲିଙ୍ଗ ଆର୍ ମୋର୍ ସଙ୍ଗତରେ। ତ ଜଣେ ଯେତ୍କି ବେଲେ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ନାଇଁ ଚଲଉଥାଇ, ସେ ଟାଇମ୍ରେ କେନ୍ ପୋଷ୍ଟର ଫୋଷ୍ଟର ନେ ଚିନୁ ଲିଙ୍ଗରାଜ ଏନ୍ତା ଛଡ଼ା ହଉଥିଲା। ତ ମତେ ଗୋଟେ ଦର୍ଶକ ଗୋଟେ ପଚରିଥିଲେ ଗୋଟେ ମଜା କଥା ଯେ ସେ କାଣା ବୋଇଲେ ଚିନୁ ଲିଙ୍ଗରାଜ ଗୁଟେ ଇନସାନ ବୋଲିକିନା ସେ ଭାବୁଥିଲେ। ବୋଇଲେ ଯେନ୍ତା ମଙ୍ଗରାଜ ଟାଇଟେଲ ରହେସି, ତ ଚିନୁ ଟାଇଟେଲ ତାର ହଉଛେ ଲିଙ୍ଗରାଜ। ସେ ଲୋକ୍ ହେତେ ପ୍ରଶ୍ନ କଲେ ଯେ ଚିନୁ ଲିଙ୍ଗରାଜ, ତମର ଟାଇଟେଲ ଲିଙ୍ଗରାଜ କି କାଁଟା ବୋଲିକରି। ନାଇଁ, ମୋର୍ ଭାଇ ନା ଲିଙ୍ଗରାଜ ଏ ବୋଲିକିନା ସେନେ କହିଥିଲି। ତ ମୁଇଁ ଏନେ ଫେଭରାଇଟ୍ ବୋଲିକିନା ଲିଙ୍ଗ ନା ନାଇଁ ଧରି, କାଁ ଯେ, ମୁଇଁ ଯେ ଲିଙ୍ଗ ସେ ବୋଲିକିନା ମୁଇଁ ଭାବସି। ଗୁଟେ ଏକା। ଆଉ ଲିଙ୍ଗର କଥା କହିଲେ ଇମୋସନାଲ ବି ଲାଗ୍ସି ମତେ। ଆଜି ତାର୍ ସାଙ୍ଗେ ନାଇଁ ବଜାବାର ମନ ଭିତରେ ଦୁଃଖ ଅଛେ, ନିହାତି ଦୁଃଖ ଅଛେ, ବହୁତ ମିସ୍ ବି ଲାଗ୍ସି। କିନ୍ତୁ ସେ ଯମୁନା ବାହାଲ ଅନୁଷ୍ଠାନରେ ରହିଲେ ମୁଇଁ ସିନା ଛାଡ଼ିଦେଲି, ସେ ତ ଅଛନ୍ ସେନେ, ସେନର୍ ପାର୍ଟି ବି ତ ଚାଲବାର ଅଛେ। ହଁ, ନିହାତି। ତ ନିହାତି ଫେଭରାଇଟ୍ ନାଇଁ ସେ, ସେ ମୋର୍ ଭିତରେ ଏକା ଅଛେ। ବହୁତ ବଢ଼ିଆ। କିନ୍ତୁ ଦାଦାର କହେବା କଥା ବି ଦର୍ଶକମାନେ ଆପଣମାନେ ବି ବୁଝିପାରିଛନ୍ ଆର୍ ମୁଇଁ ବି ବୁଝିପାରିଲି। ଆର୍ ମକେ ବି ଗୋଟେ ବହୁତ ମାନେ ଇଟା ଲାଗଲା କି ଯେନ୍ତା କି ଗୋଟେ ହାର୍ଟକେ କାଢ଼ି କରି ହାତେ ଧରେଇ ଦେଲା ପରେ ଲାଗଲା। ଯେ କି ଦାଦା କହିଲେ କି ମାନେ ଫେଭରେଟ୍ର ନାଁରେ ଲିଙ୍ଗ ଭାଇର ନାଁ ସେ ପାଖେ ନାଇଁ ଦି, ବଟ୍ ଯେନ୍ ୱାର୍ଡ ଗୋଟେ କହିଲେ କି ମୁଇଁ କିଏ ଆର୍ ଲିଙ୍ଗ କିଏ, ଇ ୱାର୍ଡ ଯେନ୍ କହିଲେ, ଇଟା ବହୁତ ଖୁସି ଲାଗଲା। ଆଉ ସେଥିର୍ ଲାଗି ଇ ଭିଡ଼ିଓ ଦେଖିକି ଲିଙ୍ଗ ଭାଇ ବେଶୀ ଖୁସି ହେବା କଥା। ଯେନ୍ ଇ ୱାର୍ଡ, ଖାସ୍ କରି ଇ ଗୁଟେ ୱାର୍ଡ ଲାଗି ଲିଙ୍ଗ ଭାଇ ବହୁତ ଖୁସି ହେବା କଥା। ତ ଚାଲନ୍, ବହୁତ ବଢ଼ିଆ କି ଆମେ ଜାଣି ପାରଲୁ ଏନେ କିଏ ଫେଭରେଟ୍ ଅଧିକେ। ତ ଏବେ ଜାନବାକେ ଚାହିଁବି ମୁଇଁ ଦାଦା କି ଷ୍ଟାର୍ଟିଂ ମୁଇଁ ଯେତେବେଲେ ଆପଣ କି ଆମର ଲିଙ୍ଗ ବିଷୟରେ ଗୋଟେ ପଦେ କଥା କହିବି। ହଁ ଦାଦା, କହନ୍, କହନ୍, କହନ୍। ଯେ ଲିଙ୍ଗକେ ମୁଇଁ ବହୁତ ହୁରିଛେଁ। ହଁ। ଏନ୍ତା ଦିନେ କଧେ ତାକେ ଥାପଡ଼େ କଧେ ଦେଇଛେଁ ବି। ଦାଦା। ତାର୍ କିଛିଟା ଭୁଲ ଲାଗି। ଦାଦା। କିନ୍ତୁ ଲିଙ୍ଗ କେତେ ଭଲ୍ ପାଏସି ମତେ ମୁଇଁ ନାଇଁ କହିପାରେ। ଦାଦା। କିନ୍ତୁ ମୁଇଁ ବେଲେ ଲିଙ୍ଗ ଯଦି କେନ୍ ଭୁଲ କାମ କରିଦେଲା, ଆମର୍ ବଜାବା ଭିତରେ ହଉ କି ବଜାବା ବାହାରେ ହଉ, ଦାଦା। ଯଦି କିଛି ଭୁଲ କାମ କରିଦେଲା, ମତେ ଲାଗ୍ସି ଯେ ମୁଇଁ ସେଟା ଭୁଲ କାମ କଲି ଭଲିଆ ଲାଗ୍ସି। ଦାଦା। ତ ମୁଇଁ ତାକେ ସବୁବେଲେ ତାଗିଦ କରସି, ଇ କାମ ନାଇଁ କର, ସେ କାମ ନାଇଁ କର। କିନ୍ତୁ ବହୁତ ହାର୍ଟ କନେକ୍ସନ୍, ଗୋଟେ ହାର୍ଟ ଭଲିଆ ଭାବସି। ନିହାତି ଦାଦା। ବୋଲେ ଏତେ ସୁନ୍ଦର ଜିନିଷ ମାନେ ଆପଣ କହିବେ, ନେକ୍ସଟ ଫ୍ୟୁଚରରେ ଆଗାମୀ ଦିନ ଆଇବା କି ଆପଣ ମାନେ ମିଶବେ, ସେଟା ମୋର ଇଚ୍ଛା ବି ଅଛେ। ଆଉ ଦେଖୁନ୍, ସେଟା ଭଗବାନ ସେଟା ଭଗବାନର ଉପରେ ରହିଲା। ଉପରେ ରହିଲା। ବହୁତ ବଢ଼ିଆ। ଚାଲନ୍, ତ ଚାଲନ୍, ବହୁତ ବଢ଼ିଆ, ଦାଦା ସାଙ୍ଗେ ମିଶିକରି ଏତେ ଭଲ ଲାଗଲା, ଏତେ ଦିନ ପରେ ଯୋଗାଯୋଗ ହେଲୁ। ନେକ୍ସଟ କେବେ ଏନ୍ତା ସୁଯୋଗ ମିଲବା ନାଇଁ ମିଲବା କିଏ ଜାଣିଛେ। ନିହାତି ମୁଇଁ ତ ଇନଭାଇଟ୍ କରବି ଆମର କଲମପୁର ମୋର୍ ବାସଗୃହକେ, ଦିନେ ଗୋଟେ ଦିନ ବି ପଦାର୍ପଣ କର। ଆଉ ବହୁତ ବହୁତ ଖୁସି ଲାଗଲା ମତେ ବି। ଆଉ ଯାହା ହଉ ଆମକେ ଏତ୍କି କଥାବାର୍ତ୍ତା ହେଲେ, ଖୋଲା କଥା, ମନର କଥା ପଚରାଲେ, ଯେନ୍ଟା କେବେ ନାଇଁ କହିଥାଇ କାହାକେ, ସେ କଥା ମାନେ ବି ଆଜି କହିଲି ମୁଇଁ। ଆଉ ବହୁତ ଖୁସି ଲାଗଲା। ଆଉ ମୁଇଁ ଦର୍ଶକ ମାନକେ ଏତ୍କି ଅନୁରୋଧ କରବି, ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ଚ୍ୟାନେଲ୍କେ ସପୋର୍ଟ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍। ଆଉ ଭିଡ଼ିଓ ତ ଭଲ୍ ଲାଗ୍ବା ନିହାତି, ଲାଇକ୍ କରବା ଲାଗି ବାଧ୍ୟ। ଆଉ ସବସ୍କ୍ରାଇବ୍ କଲା ବେଲେ ବେଲ୍ ଆଇକନ୍କେ ବି ଦବାବା ଲାଗି ବାଧ୍ୟ। ବହୁତ ବହୁତ ଧନ୍ୟବାଦ ଦାଦା। ଆଉ ତାର ସାଙ୍ଗେ ସାଙ୍ଗେ ସୁର ସଙ୍ଗମ ଏଣ୍ଟରଟେନମେଣ୍ଟକେ ବି କେବେ ନାଇଁ ଭୁଲବେ। ଆଉ ଫ୍ରେଣ୍ଡସ୍ ମାନେ, ଏତେ ସୁନ୍ଦର ଦାଦା ଟାଇମ୍ ଦେଲେ, ସେଥିର୍ ଲାଗି ନିହାତି ଆପଣମାନେ ଭିଡ଼ିଓ ସେୟାର କରନ୍, ଦାଦା ଯେନ୍ତା କହିଲେ। ଆଉ ବେଶୀ କିଛି ନାଇଁ କହିକରି ଫ୍ରେଣ୍ଡସ୍ ମାନେ, ମୁଁ ରହିବା ଲାଗି ଚାହିଁବି। ତ ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ। ଜୟ କଳା, ଜୟ କଳାକାର, ଜୟ ମା ତାରିଣୀ, ଜୟ ଜଗନ୍ନାଥ।